ବେଲେ ଛାଡ଼ମା ପିଲା? ଆମେ ବି ନାଇଁ ଛାଡୁ ରେ ବାବୁ। ଆମର ଘରକେ ଆଇଛନ୍, ଆମକୁ ପ୍ରଶ୍ନ କରବ। ହଗୋ, ତମର ଘରକେ ଆସିକିରି ତମକୁ ନାଇଁ କରମୁ ପ୍ରଶ୍ନ, ଅଲଗା କାହାକେ କଲେ ନାଇଁ ମେରହା ତାର। ଛାଡ଼ବେ ଆମକୁ? ମାଇ ଘରକେ ଆଇଛୁ, ମାଇ ଘରକେ କରମୁ ବୋଇଲେ ସିନେ ହେବା। ଦୁସରା କାହାକେ କଲେ ନାଇଁ ତାର। ଆଁ? ହଁ। ବାବୁରେ, ତାହେଲେ ମାଇ ଘରକେ ପ୍ରଶ୍ନ କରମା ଆଜି। କରମା। ଆଁ? ଆରେ କହିବୁ କି ଗୋ ମାଇ, ଏ କହିବୁ କି ଗୋ ମାଇ, ଏ କହିବୁ କି? ହେ ନ କହି ପାରିଲେ ତୁଇ ହାରିବୁ କି? କହିବୁ କି ଗୋ ମାଇ, କହିବୁ କି ଗୋ ମାଇ, କହିବୁ କି ଗୋ ମାଇ, କହିବୁ କି? ନ କହି ପାରିଲେ ତୁଇ ହାରିବୁ କି? କହିବୁ କି ଗୋ ମାଇ, କହିବୁ କି ଗୋ ମାଇ, କହିବୁ କି ଗୋ ମାଇ, କହିବୁ କି? ବାବୁରେ ଜିତା, ଆଗୋ ତୋର ପିତା ମାତା ଗୋ ପୂର୍ବ ଜନ୍ମେ କି ଯଜ୍ଞ କଲେ ଗୋ କେଉଁ ସ୍ଥାନେ? ତୋର ପିତା ମାତା ଗୋ ପୂର୍ବ ଜନ୍ମେ କି ଯଜ୍ଞ କଲେ, କି ଯଜ୍ଞ କଲେ ଗୋ କେଉଁ ସ୍ଥାନେ? ତୋ ପରି ନବୀନାର ଜନ୍ମ କଲେ ସିନା, ତୋ ପରି ନବୀନା ଗୋ ଜନ୍ମ କଲେ ସିନା। ତୁମର ବୁଆ ମା ତାଙ୍କର ପୂର୍ବ ଜନ୍ମରେ କେନ୍ ତପ, କେନ୍ ଜାଗାରେ ତପ କରିଥିଲେ ଯେ ତୁମର ଲେଖା ଏଡ଼ିକି ସୁନ୍ଦରୀଟା ଗୁଟେ ପାଇଲେ? ହେନ୍ତା କାଁ? ଏନ୍ତା ପ୍ରଶ୍ନଟେ ଆଜି ଦେମି। ମାଇ ସେରକେଟି ଯିବା ଜି। ଆମେ ସେରକେଟମୁ। ଆଁ? ଆଜି ଚୁପା କରିଦେମି। ଆଗୋ ତୁମର ପିତା ମାତା ଗୋ ପୂର୍ବ ଜନ୍ମେ କି ଯଜ୍ଞ କଲେ କି କେଉଁ ସ୍ଥାନେ? ଆରେ! ମାଇ ଗୋ! ତୋର ପିତା ମାତା ଗୋ ପୂର୍ବ ଜନ୍ମେ କି ଯଜ୍ଞ କଲେ କି କେଉଁ ସ୍ଥାନେ? ତୋ ପରି ନବୀନା ଗୋ ଜନ୍ମ କଲେ ସିନା, ତୋ ପରି ନବୀନା ଜନ୍ମ କଲେ ସିନା ଗୋ, ଜନ୍ମ କଲେ ସିନା। ତମର ଲେଖେନ ସୁନ୍ଦରୀଟା ଗୁଟେ ଯେନ୍ ଜନ୍ମ କଲେ, ସେମାନେ କାହାକେ ତପସ୍ୟା କରିଥିଲେ? ଆରେ କାହାଠାରୁ ବର ଗୋ ପାଇଲେ କି? କହିବୁ କି ଗୋ ମାଇ, କହିବୁ କି ଗୋ ମାଇ, କହିବୁ କି ଗୋ ମାଇ, କହିବୁ କି? ମାଇ ଗୋ। ବାବୁ ଗୋ। ଆଗୋ ପୂର୍ବ ଜନ୍ମେ ତାଙ୍କର ନାମ ମାନ, ଆର୍ କହିଦେବୁ ରେ ମୋର ପ୍ରାଣ ଧନ। ପୂର୍ବ ଜନ୍ମରେ ତମର ପିତା ମାତା ଯେନ୍ କାହାଠାନୁ ବର ପାଇଥିଲେ, ଆର୍ ପୂର୍ବ ଜନ୍ମରେ ତମର ପିତା ମାତାଙ୍କର ନାମ କାଣା ଥିଲା ଯେ କହେବ? ହେନ୍ତା କାଁ? ଆର୍ ହେନ୍ତି ବିପିନ ଜାଲର ଚାଲା ରାଧା ହେଇକିରି ଆଇଛ ତ? ଗେଣ୍ଡୁ ହେନ୍ତା ହେଇଛେ ବୋଲୁଛ? ହଁ, ହଁ। ହଁ, ଗେଣ୍ଡୁକେ ହେନ୍ତା ନାଇଁ ବୋଲବୁ। ବାବୁରେ, ମୁଇଁ ବିପିନ ଜାଲର ଚାଲା ରାଧା ବୋଲିକିରି ଦେଖେଇ ହେସନ୍। ହଁ। ଅଚିନ୍ତା ଛାଡ଼, କାଣା ଜାନିଛ ଯେ? ହେନ୍ତା ନାଇଁ ତ? କହିପାରେ ବୋଲଛ। ବାଙ୍ଗରି ବୋଲେ ଡରେଇ ଦଉଛ ବୋଲୁଛ। ଲେପି ଯିବ, ଲେପି ଯିବ, ଲେପି ଯିବ। ଆଜି ସାରା କାଟି ଯିବ। ତମେ ସରପଟିକିରି ପଲାବ। ମାଇ ଗୋ, ବାବୁ। ଆଗୋ ପୂର୍ବ ଜନ୍ମେ ତାଙ୍କର ନାମ ମାନ, ବୁଝାଇ ଦେବୁ ରେ ମୋର, ବୁଝାଇ ଦେବୁ ରେ ମୋର, ବୁଝାଇ ଦେବୁ ମୋର, ବୁଝାଇ ଦେବୁ ରେ ମୋର ପ୍ରାଣ ଧନ। ବିପିନ କହଇ ଆର ଆଗୋ ଚାନ୍ଦ ମୁହିଁ। ବିପିନ କହଇ ଆଗୋ ଚାନ୍ଦ ମୁହିଁ। ଆଗୋ ପୁରାଣ ନାମଟି କହିବୁଟି, କହିବୁ କି ଗୋ ମାଇ, କହିବୁ କି ଗୋ ମାଇ, କହିବୁ କି ଗୋ ମାଇ, କହିବୁ କି ଗୋ ମାଇ, କହିବୁ କି? ମାଇ ଗୋ। ବାବୁ। ଇ କଥା ଯଦି କହିପାରବ, ପ୍ରକୃତରେ ମୁଇଁ ବିଶ୍ୱାସ କରମି ମୋର ମାଇ ବୋଲିକିରି। ହଁ। ଆର୍ କଲା କଲା ତମର ଘରକେ ପଲାବ। ଘରକେ ଯିବାର କଥା ନାଇଁ କହେବ। ଯଦି ଘରକେ ଯିବା ବୋଲିକିରି ଭାବୁଛ, ନାଇଁ କଲେ ମୁଇଁ ଘରକେ ନାଇଁ ଯା। କବାଟ ନାଇଁ ଖୁଲଲେ ହେ ତମର ବାରଣ୍ଡାରେ ହେଲେ ଘଣ୍ଟାଟେ ଶୁଇମି। ହଁ। ଛାଡ଼େ ନାଇଁ। ଆର୍ ଯଦି ନାଇଁ ବୋଲେ, ବୋଲେ ସିନ୍ଧି ଫୁଡ଼ମି। ହଁ। ନୂଆ ଶାବଲ ଆନିଛେଁ ଦେଖ, ସିନ୍ଧି ଫୁଡ଼ମି। ଆର୍ ଭିତରକେ ପଶମି, ମଠିଆରେ ଯଦି ଦହି ମହି ନାଇଁ ଥିବା, ହେ ମଠିଆ ଫଟାମି, ଆର୍ ହେ ଖପରା ହେଲେ ଫାଲେ ଚାଟି ଚାଟି ଯିମି। ଏ ବାବୁ। ଆଜି ଛଡ଼ାତି ନାଇଁ ନ। ଆଜି ଛାଡ଼ ନାଇଁ। ଆଜି ମାଇକେ ଛାଡ଼ା ନାଇଁ ଆଜି। ହଁ। ବାବୁ ଗୋ। ମାଇ ଗୋ। ମନ ଧ୍ୟାନ ଦେ କୃଷ୍ଣଙ୍କ ପିଲା। ମୁଇଁ କେତେବେଲେ ତମେ ଆଇଲା ବେଲେ ତମକୁ ପହଲା ଦେଖାରୁ ମୋର ମନ ଦେଇଛେଁ ଗୋ ଧନ। କେତେବେଲେ ମୋର ମନ, ମୋର ଧ୍ୟାନ, ମୋର ଜୀବନ ସବୁ ଅର୍ପଣ କରିଦେଇଛେଁ ତୁମର ଠାନେ। ହେନ୍ତା କେଁ? ହଁ, ହଁ। ବାବୁ ଗୋ, ମୋର ସୁନା ବନମାଲି। ମୋର ଧନ ରେ, ମୋର ସୁନା ଗୋ, ମୋର ରାଜା ରେ, ମୋର ସୁନା ଗିରିଧାରୀ। ଆରେ ଭାବୁଥିସ ମନେ ଯିବା କାଁ ହାରି ଗୋ, ଯିବା କାଁ ହାରି ମା, ଯିବା କାଁ ହାରି। ଆରେ ଗର୍ଗ ସଂହିତାକୁ ଦେଖିବ ଖୁଲି ଗୋ, ଦେଖିବ ଖୁଲି ମା, ଦେଖିବ ଖୁଲି। ବାବୁ ଗୋ। ମାଇ ଗୋ। ବାବୁ ଗୋ, ମୋର ସୁନା ବନମାଲି। ହେ ମୋର ରାଜା ରେ, ମୋର ଗେହ୍ଲା ସୁନା ଥାଲି। ବାବୁ ଗୋ, ମୋର ସୁନା ବନମାଲି। ମୋର ରାଜା ରେ, ମୋର ଧନ ଗୋ, ମୋର ସୁନା ବନମାଲି। ଆରେ ବାବୁ। ବାବୁ ଗୋ। ମାଇ ଗୋ। ବାବୁ ଗୋ। ହଁ, ହଁ। ଏ ପୂର୍ବ ଜନ୍ମେ ସୁଚନ୍ଦ୍ର ପିତା ଗୋ। ହଁ, ହଁ। ଏ କଳାବତୀ ଅଟେ ମୋର ମାତା ବା, କଳାବତୀ ଅଟେ ମୋର ମାତା ଗୋ, କଳାବତୀ ଅଟେ ମୋର ମାତା। ଏ ପୂର୍ବ ଜନ୍ମେ ସୁଚନ୍ଦ୍ର ପିତା ଗୋ, ଏ କଳାବତୀ ଅଟେ ମୋର ମାତା ବା, କଳାବତୀ ଅଟେ ମୋର ମାତା ଗୋ, କଳାବତୀ ଅଟେ ମୋର ମାତା। ଆର୍ 12 ବର୍ଷ ଯାଏ ଗୋ ତପ ଆଚରିଲେ। ଆର୍ 12 ବର୍ଷ ଯାଏ ବା ତପ ଆଚରିଲେ। ବାବୁ ଗୋ। ମାଇ ଗୋ। ଏ ଦେଖ ତ ପୁତ୍ର କି ଦୁହିତା ନ ହେଲେ ବୋଲି। ଏ ଦେଖ ତ ପୁତ୍ର କି ଦୁହିତା ନ ହେଲେ ବୋଲି। ବାବୁ ଗୋ, ମୋର ସୁନା ବନମାଲି। ମୋର ରାଜା ରେ, ମୋର ଧନ ଗୋ, ମୋର ସୁନା ରେ, ମୋର ଗେହ୍ଲା ଗିରିଧାରୀ। ବାବୁ ଗୋ। ମାଇ ଗୋ। ଆର୍ କାଁ ହେଇଛେ ଜାନିଛ? କାଁ ହେଇଛେ? ଏ ଗୋମତୀ ନଦୀର କୂଳରେ। ହଁ, ହଁ। ଏ ନୈମିଷ ଅରଣ୍ୟ ମଧ୍ୟରେ ବା, ନୈମିଷ ଅରଣ୍ୟ ମଧ୍ୟରେ ଗୋ, ନୈମିଷ ଅରଣ୍ୟ ମଧ୍ୟରେ। ଏ ଗୋମତୀ ନଦୀର କୂଳରେ, ନୈମିଷ ଅରଣ୍ୟ ମଧ୍ୟରେ ବା, ନୈମିଷ ଅରଣ୍ୟ ମଧ୍ୟରେ। ଆର୍ 12 ବର୍ଷ ଯାଏ ଗୋ ତପ ଆଚରିଲେ। କେତେ ବର୍ଷ, କେତେ ବର୍ଷ? 12 ବର୍ଷ ଯାଏ ଗୋ ପିଲା। ତୁମର ପିତା ମାତା 12 ବର୍ଷ ତକ ତପ ଆଚରଣ କଲେ। ହଏ ଗୋ ପିଲା। ଗୋମତୀ ନଦୀ କୂଳରେ। ହଏ ଗୋ ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ବାବୁ ଗୋ। ମାଇ ଗୋ। ଆର୍ 12 ବର୍ଷ ଯାଏ ବା ତପ ଆଚରିଲେ। ହଁ, ହଁ। ବାବୁ ଗୋ। ମାଇ ଗୋ। ଆର୍ ବ୍ରହ୍ମା ଆସି ବର ଦେଲେ ବିଚାରି। ଆର୍ ବ୍ରହ୍ମା ଆସି ବର ଦେଲେ ବିଚାରି। ବାବୁ ଗୋ, ମୋର ସୁନା ବନମାଲି। ମୋର ରାଜା ଗୋ, ମୋର ଧନ ରେ, ମୋର ସୁନା ରେ, ମୋର ଗେହ୍ଲା ଗିରିଧାରୀ। ବାବୁ ଗୋ। ମାଇ ଗୋ। ଏ ଦ୍ୱାପରେ ତୁମେ ହେବ ଜନ୍ମ ଗୋ। ଆରେ କାଁ ବୋଇଲ, କାଁ ବୋଇଲ, କାଁ ବୋଇଲ? ଦ୍ୱାପରେ ତୁମେ ଜନ୍ମ ହେବ ଗୋ ପିଲା। ହଁ, ହଁ, ହଁ। ରାଧା ରୂପେ ଜନ୍ମ ହେବ ଗୋ ବାବୁ। ଓହୋ, ଆଚ୍ଛା, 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 ଆଚ୍ଛା। ବାବୁ ଗୋ। ମାଇ ଗୋ। ହେ ଦ୍ୱାପରେ ତୁମେ ହେବ ଜନ୍ମ ଗୋ। ବୃଷଭାନୁ କୀର୍ତ୍ତିଦା ନାମ ଗୋ, ବୃଷଭାନୁ କୀର୍ତ୍ତିଦା ନାମ ବା, ବୃଷଭାନୁ କୀର୍ତ୍ତିଦା ନାମ। ବାବୁରେ, ଯାହାକେ ତପ କରୁଥିଲେ ସେ ଆସିକିରି ତମର ପିତା ମାତାକେ କହିଲେ ଯେ ଦ୍ୱାପର ଯୁଗରେ କୀର୍ତ୍ତିଦାର ବୃଷଭାନୁ ହେଇକିରି ଜନ୍ମ ହେବ ବୋଲିକିରି କହିଲେ। ଆର୍ ମତେ ଜନ୍ମ ହେବ ବୋଲି ନାଇଁ କହି। ସତେ? ହଁ, ହଁ। ବାବୁ ଗୋ। ମାଇ ଗୋ। ଏ ଦ୍ୱାପରେ ତୁମେ ହେବ ଜନ୍ମ ଗୋ। ବୃଷଭାନୁ କୀର୍ତ୍ତିଦା ନାମ ଗୋ, ବୃଷଭାନୁ କୀର୍ତ୍ତିଦା ନାମ ବା, ବୃଷଭାନୁ କୀର୍ତ୍ତିଦା ନାମ। ତୁମ ଠାରୁ ଜାଣ ରାଧା ଜନ୍ମ ହେବ। ଆଉ ତୁମ ଠାରୁ ଜାଣ ବା ରାଧା ଜନ୍ମ ହେବ। ବନିର, ଆର୍ ବିପିନ ବୋଲେ ତେଣୁ ଜନମ ହେଲି। ଆର୍ ବିପିନ ବୋଲେ ତେଣୁ ଜନମ ହେଲି, ବାବୁ ଗୋ ମୋର୍ ସୁନା ବନମାଲି। ମୋର୍ ରାଜା ରେ, ମୋର୍ ଧନ ଗୋ, ମୋର୍ ସୁନା ରେ, ମୋର୍ ରାଜା ରେ, ମୋର୍ ଗେହ୍ଲା ଗିରିଧାରୀ। ବୁଝି ନାଇଁ ପାରିଲି, ଭଲ୍ କରି ଟିକେ କହିଦଉ। ମନୁଷ ମଲେ ଭତ୍ତା ମିଲୁଛେ। ମାଇଝି ମଲେ ଗଲେ ମନୁଷକେ ଭତ୍ତା ମିଲୁଛେ ନା? ଓହୋ ବା, ମାନେ ବିଧବା ଭତ୍ତା। ଆଚ୍ଛା, ଆଚ୍ଛା, ଆଚ୍ଛା। ଠିକ୍ ଅଛେ, ବିଧବା ଭତ୍ତା କାଁ ହେଲା ଯେ ନାଇଁ ମିଲବା, ଟିକେ ବତାମା। ଆଉ ଜଣେ ଆଜ୍ଞା ପ୍ରଶ୍ନ କରିଛନ୍ 50 ଟଙ୍କା ଦେଇକିରି, ଆର୍ ଇ ଆଜ୍ଞା 100 ଟଙ୍କା ପ୍ରଦାନ କରିଛନ୍। ଇ 100 ଟଙ୍କା ବଦଳରେ 100 କୋଟି ଟଙ୍କା ପ୍ରଦାନ କରନ୍ତୁ। ଆଉ ଜଣେ ଆଜ୍ଞା 50 ଟଙ୍କା ଦେଇକି ପ୍ରଶ୍ନ କରିଛନ୍ ଯେ କୃଷ୍ଣ ଭଗବାନଙ୍କର ଦୁଇଟା ମା। ହଁ। କେନ୍ କେନ୍ଟା ବୋଇଲେ ଆଜ୍ଞା? ଦେବକୀ, ଯଶୋଦା, ଯୁଡ଼େ ମା। ଆର୍ ଗୁଟେ କେନ୍ ମା ଥିଲା ଯେ ସେ ମାକେ କିଏ ମାରଲା? ସେ ମା ମରିଗଲା। ଠିକ୍ ଅଛେ ଆଜ୍ଞା, ମୁଇଁ କହି ଦଉଛେଁ। ମାଇ ଗୋ। ବାବୁ ଗୋ। ମାଇ ଗୋ। ହେଲା କି ନାଇଁ ବୋଲୁଛେ ଗୋ ପିଲା? ହଁ, ହେବାରଟା ହେଲା। ହେଲା ବୋଲେ କଲେ କଲେ ପଲ ଗୋ ପିଲା। କଲେ କଲେ ପଲାବାର କଥା ନାଇଁ କହ, ସିନ୍ଧି ଫୁଡ଼ମି ଆଜି। ହଁ। ଆଜି ଛାଡ଼ା ନାଇଁ କଣ୍ଟାମାଲ। ହଁ। ବାବୁରେ। ହଁ। ଆମର ବି ଗୁଟେ ଅଛେ କଣ୍ଟାମାଲ। କଣ୍ଟାମାଲ। ଆମର ବ୍ଲକ ହଉଛେ କଣ୍ଟାମାଲ। ହଁ। ଯେନ୍ଟା କି ବୌଦ୍ଧ ଜିଲ୍ଲାର ଆଜ୍ଞା। ହଁ, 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 ହଁ। ଆର୍ ଇଟା କଳାହାଣ୍ଡି ଜିଲ୍ଲାର କଣ୍ଟାମାଲ। ବାସ୍, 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 ବାସ୍। ଆମର ବି ଗୁଟେ କଣ୍ଟାମାଲ ଅଛେ। ହଁ। ମୁଇଁ କଣ୍ଟାମାଲିଆ ପିଲା, ଡରେ ନାଇଁ। ହଁ, ଡର ନାଇଁ, ମୁଇଁ ଅଛେ। ଆଜି ଛାଡ଼େ ନାଇଁ ଆର୍ ଘରକେ ପଲେ ନାଇଁ। ଡର ନାଇଁ, ମୁଇଁ ଅଛେ। ଡରବାଟା ନାଇଁ ଯେ ରେ, ସିନ୍ଧି ଫୁଡ଼ମି, ହଁ। ଆର୍ ହେ ମଠିଆ ଭାଙ୍ଗମି, ହଁ। ଆର୍ ହେ ମଠିଆର ଫାଲେ ହେଲେ ଚାଟି ଚାଟି ଯିମି। ହଁ। ଯଦି ଦହି ମହି ନାଇଁ ଥିବା। ହଁ, ହଁ। ଯେ ବାବୁ ଗୋ। ମାଇ ଗୋ। ତମେ ଯେନ୍ତା କଥାରେ ପଚରାଲ ଆମେ କହିଦେନୁ ଗୋ ପିଲା। ତୁମେ ପଚରାବାର ଆଗରୁ ଆଜ୍ଞା ମାନଙ୍କର ପଚରାବାଟା ଟିକେ କହିଦେସି। କହିଦିଅ ଗୋ। ତାପରେ ତୁମେ ପଚରାବ। ହେନ୍ତା। ବାବୁରେ, ଜଣେ ଆଜ୍ଞା 50 ଟଙ୍କା ଦେଇଛନ୍, ଆଗ 50 ତରୁ ଉପରକେ ଯିମା। ତାପରେ 100 ଟଙ୍କାକେ ଯିମା। ଆଗ 50 ଟଙ୍କାରେ ଯିମା। ତ କୃଷ୍ଣଙ୍କର ଯଶୋଦା ଆର୍ ଦେବକୀ ଯୁଡ଼େ ମା। ଆର୍ ଗୁଟେ ମା କେନେ ଥିଲା ଯେ, ସେ ମା କିଏ, ତାହାକେ କିଏ ମାରଲା? କିଏ ମାରିଦେଲା? ବାବୁରେ। ଶୁଣ ସୁଜ୍ଞ ଜନ, ଶୁଣ ସୁଜ୍ଞ ଜନ। ହଁ, ହଁ। ଶୁଣ ସୁଜ୍ଞ ଜନ, ଶୁଣ ସୁଜ୍ଞ ଜନ। ଦେଇ କରି ମନ କର୍ଣ୍ଣ। ଶୁଣ ସୁଜ୍ଞ ଜନ, ଶୁଣ ସୁଜ୍ଞ ଜନ। ଶୁଣ ସୁଜ୍ଞ ଜନ, ଶୁଣ ସୁଜ୍ଞ ଜନ। ଦେଇ କରି ମନ କର୍ଣ୍ଣ। ଆଗୋ ଦେବକୀ ମୋର୍ ମାତା, ଆର୍ ଯଶୋଦା ମୋର୍ ମାତା, ଆର୍ ଗୁଟେ ମାତା କିଏ ପୁଣ? ଦେବକୀ ମୋର୍ ମାତା, ଆର୍ ଯଶୋଦା ମୋର୍ ମାତା, ଆର୍ ଗୁଟେ ମୋର୍ ମାତା କିଏ ପୁଣ? ସୁଜ୍ଞ ଜନ, ସୁଜ୍ଞ ଜନ, ତୁମେ ଶୁଣ ଦେଇ କରି ମନ। ଆଗୋ କୃଷ୍ଣଙ୍କର ଦେଖ ଆର୍ ଗୁଟେ ମାତାକେ, ହେ କୃଷ୍ଣ କପଟ, ଆଗୋ କୃଷ୍ଣଙ୍କର ଦେଖ ଆର୍ ଗୁଟେ ମାତାକେ, କପଟେ ମାଇଲେ ଶ୍ରୀ ହରି। ବାବୁରେ, କୃଷ୍ଣଙ୍କର ଆର୍ ଗୁଟେ ମାକେ ନିଜେ କୃଷ୍ଣ ଭଗବାନ ମାରିଦେଲେ। ହଁ, ହଁ। ମା ମାନଙ୍କୁ କିଏ ମାରସି? ନାଇଁ, ନାଇଁ, ନାଇଁ। କାଁ ହେଲା ଯେ ମାଇଲେ? କାଇଁ ଲାଗି ମାଇଲେ? ହେ ବାବୁରେ। ବାବା। ତ ଯେତେବେଲେ କୃଷ୍ଣଙ୍କର ମା ଆର୍ ଗୁଟେ କେନ୍ଟା? କେନ୍ଟା? ବଳି ରାଜାର ଝିଅ। ବଳି ରାଜାର ଝିଅ ଯେତେବେଲେ ବଳିକେ ପାତାଲେ ଚାପବାର୍ ଲାଗି ଯାଇଥିଲେ, ହଁ। ବାବୁରେ, ହଁ। ସେହି ସମୟରେ ବଳି ରାଜାର ଝିଅ ବୋଲା, ବାପରେ, ଏନ୍ତା ଛୁଆଟେ ହେଇଛେ, ତାର ଗୁଦୁଲ ଗାଦୁଲ ଟୁଣ୍ଡ ହେଇଛେ। ହଁ। ମୁଇଁ ଏନ୍ତା ଛୁଆଟେ ପାତି ବୋଲେ ଛାତିରେ ଶୋଇଥାତି ଆର୍ ମୋର୍ ସ୍ତନକେ ଖୋଉଥାତି ବୋଲେ। ହଁ, ହଁ। ତାର ଗୁଲଗୁଲା ଟୁଣେ, ତାର ଗୁଦୁଲ ଗାଦୁଲ ଟୁଣେ, ହଁ। ଖୋଉଥାତି ବୋଲେ। ହଁ। ଭଗବାନ ବାମନ ରୂପରେ ଯାଇକରି ତଥାସ୍ତୁ ବୋଇଲେ, ସିଓର ସିଓର ହେବା ମା ବୋଇଲେ। ହଁ, ହଁ, ହଁ। ଯେତେବେଲେ ବଳିକେ ଚାପି ଦେଇ ସାଇଲେ ପାତାଲେ, ହଁ। ତାର ଝି ନାଇଁ ରାଗ ହୁଏ ଭଗବାନକେ? ନାଇଁ ରାଗ ହେବା। ତୋର ବୁଆକେ ତୋର ଆଗାଡ଼େ ମାରଲେ ତୁଇ ରାଗ ନାଇଁ, ତୋର ଜେଡ଼େ ମିତ୍ର ହେଇଥିଲେ। ହଁ, କେନ୍ତା ରାଗ ହେମୁ କି ନାଇଁ? ରାଗ ହେମି। ଏନ୍ତା ଛୁଆକେ ବିଷ ଦେଇକରି ମାରି ଦେତା ବୋଇଲେ। ହଁ। କୃଷ୍ଣ ଭଗବାନ ତାହା ବି ତଥାସ୍ତୁ ବୋଇଲେ। ହଁ, ହଁ। କୃଷ୍ଣ ଭଗବାନ ବୋଇଲେ, ଠିକ ଅଛେ ଗୋ ମା, ତୁଇ ମତେ ବିଷ ଦେଇକରି ମାରବୁ ବୋଇଲେ। ତ ଆଘ ମୋର ପୁତ୍ର ହେବୁ ବୋଲି ଯେତେବେଲେ କହିଥିଲେ, ପୂତନା ଅସୁରୀ ହେଇକରି ସେ ଜନ୍ମ ନେଇଥିଲେ ଗୋପ ମଥୁରାରେ। ସେ ପୂତନା ଅସୁରୀ କୃଷ୍ଣ ଭଗବାନଙ୍କର ଗୁଟେ ମା, ଯେହେତୁ ସ୍ତନରେ କ୍ଷୀର ଖୁଆଇବାର ଲାଗି ଯାଇଥିଲେ ଆର୍ କ୍ଷୀର ଖୁଆଉଥିଲେ, ସେହି ସମୟରେ ବିଷ ଦେଇକରି ମାରିଦେଲେ ହେତା ବୋଇଲେ କୃଷ୍ଣ ଭଗବାନ ତାହାକେ ଅଭିଶାପ ଦେଲେ, ତୋର ସ୍ତନରେ ବିଷ ଭରିକରି ଆଇବୁ ଆର୍ ମତେ ତୋର ସ୍ତନ ଖୁଆବୁ ଓ ମା, ଆର୍ ମୁଇଁ ତତେ 3 ଦିନ ହଉଥିବା ଆର୍ ମାରମି ବୋଲି ତାଙ୍କର ମନରେ ଚିନ୍ତା କଲେ। ଆର୍ ତେଣୁକରି ଆର୍ ଗୁଟେ ମା ପୂତନା ଅସୁରୀକେ କୃଷ୍ଣ ଭଗବାନ ତାର ମାକେ ନିଜେ ମାରିଦେଲେ। ଏଟା ହଉଛେ ତାର ମା। Very good. ମାଇ ଆଜ୍ଞା, ହେଲା କି ନାଇଁ? ହେଲା ତ? ମାଇ ଗୋ, ପଚର, କାଣା ପଚରଉଛ ଯେ? କାଣା ପଚରଉଛେ ପଚରା, ରାଗ ହଉଛ କାଁ ଗୋ? ଦେଖୁଛ ଲବଣୀ, ଇ ବାବୁ ଟିକେ ବି ନା ଡରବାର ମୋର୍ ମାଇ କାଣା ପଚରାବେ ଭାଲ ବୋଲି। କାଣା କେ ଡରମୁ? ପିଲାରେ ପାଇଛେ, ବଡିଗାର୍ଡ ଆଇଛେ, ଭୁସି ଦେମି ପୂଜାଲି, ଭୁସି ଦେମି। ଓଏ, ଜଣା ପଡୁଛେ। ଯେ ବନି ଲୋ, ପଚରା ମାନେ କାଁ ଲବଣୀ? ଛାଡ଼ ଗୁଲା ଗୁଲା। ପଚରା ମାନେ କାଁ ଲବଣୀ? ଆଏ ବୋଲି ମୋର ବନମାଳୀ, ବସିଛେ ମୁଇଁ ସତେ ଜାଗର ଜାଲି। ମନକେ ଗଲାନ, ମନକେ ଗଲାନ। ଆବେ ମୁଇଁ ଜାଗର ଜାଲିକରି ଅଛେ, ବସିଛେ ବୋଲିକି ମୋର ବନମାଳୀ, ମୋର ଧନମାଳୀ ବୋଲି ବସଲେନ। ମନକେ ଟିକେ ଟିକେ ଗଲାନ, ହେଥିର୍ ଲାଗି କଥାରେ ଅଛେ। ନାଇର ତଲେ, ହଁ। ନାଇର ତଲେ ଗୁଟେ ହଁଟେ ଥାଇସି। ହଁ, ହଁ, ହଁ। ବାବୁରେ, ତେଣୁକରି ଭିତରେ ଭିତରେ ଘୁଟା କୁଁ କୁଁ, ଉପରେ ଉପରେ ହୁଁ ହୁଁ। ହଁ। ନାରୀମାନକୁ ତୁଇ ପ୍ରତ୍ୟେକ ନାରୀ ଦେଖବୁ, ହଁ। ଉପରେ ନାଇଁ ବୋଲବେ, ହଁ। ହେଲେ ଭିତରେ ମନ ଥାଇସି। ବାସ୍, ବାସ୍, ବାସ୍। ଚୁଛେ ଗଲେ ଉପରେ ନାଇଁ ବୋଲୁଥାଇସି। ହଁ, ହଁ। ଭିତରେ କେତେ କେତେ ମନ ଥାଇସି। ଏ ବା, କେତେ ମନ ଥିବା। ହଁ। ବନି ଲୋ, ପଚରା ମାନେ କାଁ ଲବଣୀ? ଆମର ଯେହେତୁ ୟୁଟ୍ୟୁବ୍ ଚାଲିଛେ, ୟୁଟ୍ୟୁବ୍ ଦେଖିକରି ନାଇଁ କହନ୍, ବହି ପଢ଼ିକରି କାଣା ଗୋଟେ ଯଦି ବହି ପୁରାଣ ପଢ଼ିକରି ଜାଣିଛନ୍, ମାଇ ଗୋ, ବାବୁ ଗୋ। ପଚରାଇ ବସ। ଆଏ ବୋଲି ମୋର ବନମାଳୀ, ବସିଛେ ମୁଇଁ ସତେ ଜାଗର ଜାଲି। ଏ ସତେ ପାମି କା ପାହାଧୁଲି, ଏ ସତେ ପାମି କା ପାହାଧୁଲି। ଏ ସୁରୁବନି, ସୁରୁବନି ଲୋ, ମୋର ମନ ହେସି ଘାଟି ଗୁଲି। ଆର୍ ଘାଟି ଗୁଲି ହେବା ବାବୁ ଜିତ। କେନ୍ତା କେନ୍ତା କରି ଯଦି ଭିତରକେ ଗଲେ ଆର୍ ଘାଟି ଗୁଲି ହେବା। ଏ ସୁରୁବନି, ସୁରୁବନି ଲୋ, ମୋର ମନ ହେସି ଘାଟି ଗୁଲି। ବନି ଲୋ, ଆଏ ବୋଲି ମୋର ବନମାଳୀ, ବସିଛେ ମୁଇଁ ସତେ ଜାଗର ଜାଲି। ଆଏ ବୋଲି ମୋର ବନମାଳୀ, ବସିଛେ ମୁଇଁ ସତେ ଜାଗର ଜାଲି। ଏ ସତେ ପାମି କା ପାହାଧୁଲି, ଏ ସତେ ପାମି କା ପାହାଧୁଲି। ଏ ସୁରୁବନି, ସୁରୁବନି ଲୋ, ମୋର ମନ ହେସି ଘାଟି ଗୁଲି। ଏ ସୁରୁବନି, ସୁରୁବନି ଲୋ, ମୋର ମନ ହେସି ଘାଟି ଗୁଲି। ଭଉଣୀ ଲୋ। କାଣା ପଚରାମା ଜାନିଛ? କାଣା ଲୋ? ଏ ଘରର ନେମୃଗୁଣି ଡାକିଲା ହୋ ଚକ୍ରପାଣି ହୋ, ରକ୍ଷା କର ଚକ୍ରପାଣି। ଏ ଘରର ନେମୃଗୁଣି ଡାକିଲା ହୋ ଚକ୍ରପାଣି ହୋ, ରକ୍ଷା କର ଚକ୍ରପାଣି। ମୃଗୁଣି ରଖିଲା ବାସ ମୋର ଆଇଲା। ମୃଗୁଣି ରଖିଲା ବାସ ମୋର ମାଇଲା। ଏଇନ ସନ୍ଦେହ ଲାଗୁଛେ ଭାରି, ଏ ମତେ ସନ୍ଦେହ ଲାଗୁଛେ ଭାରି। ଏ ସୁରୁବନି, ସୁରୁବନି ଲୋ ମୋର୍ ମନ ହେସି ଘାଟି ଗୁଲି। ଏ ସୁରୁବନି, ସୁରୁବନି ଲୋ ମୋର୍ ମନ ହେସି ଘାଟି ଗୁଲି। ବନି ଲୋ, ଆର୍ କାଁ ହେଇଛେ ଜାନିଛ? କାଁ ହେଇଛେ ଲୋ? ସେ ମୃଗୁଣୀ କିଏ ସେ ଭଲା, ଏତେ ତୁମର ଦୟା ହେଲା ହୋ, ଏତେ ତୁମର ଦୟା ହେଲା। ସେ ମୃଗୁଣୀ କିଏ ସେ ଭଲା, ଏତେ ତୁମର ଦୟା ହେଲା ହୋ, ଏତେ ତୁମର ଦୟା ହେଲା। ଆର୍ ପୂର୍ବ ଜନ୍ମ ତାର କହ ଚକ୍ରଧର। ଆର୍ ପୂର୍ବ ଜନ୍ମ ତାର ବା କହ ଚକ୍ରଧର। ବାବୁ ଗୋ, ଏ ସତା ଶୁନୁଥିବି କାନ ପାରି, ଏ ସତା ଶୁନୁଥିବି କାନ ପାରି। ଏ ସୁରୁବନି, ସୁରୁବନି ଲୋ ମୋର୍ ମନ ହେସି ଘାଟି ଗୁଲି। ଏ ସୁରୁବନି, ସୁରୁବନି ଲୋ ମୋର୍ ମନ ହେସି ଘାଟି ଗୁଲି। ବାବୁ ଗୋ। ମାଇ ଗୋ। ଆର୍ କାଣା କହେବ ଜାନିଛ? ଆର୍ କାଣା କହେମି? ଶବର କି କଲା ଦୋଷ, ତାକୁ ପ୍ରାଣେ କଲ ନାଶ ହୋ, ତାକୁ ପ୍ରାଣେ କଲ ନାଶ। ଶବର କି କଲା ଦୋଷ, ତାକୁ ପ୍ରାଣେ କଲ ନାଶ ହୋ, ତାକୁ ପ୍ରାଣେ କଲ ନାଶ। ଆର୍ ପୂର୍ବ ଜନ୍ମ ତାର କହ ଚକ୍ରଧର। ହଁ, ହଁ। ଆର୍ ତାଙ୍କର ପୂର୍ବ ଜନ୍ମ କହ ନାରାୟଣ। ହଁ, ହଁ। ବାବୁ ଗୋ। ମାଇ ଗୋ। ଇଟା କେ ଲେଖିଛେ ଜାନିଛ? କେ ଲେଖିଛେ? ମୂର୍ଖ ବିପିନ ଲେଖିଛେ ଭାଲି, ଏ ମୂର୍ଖ ବିପିନ ଲେଖିଛେ ଭାଲି। ଏ ସୁରୁବନି, ସୁରୁବନି ଲୋ ମୋର୍ ମନ ହେସି ଘାଟି ଗୁଲି। ଏ ସୁରୁବନି, ସୁରୁବନି ଲୋ ମୋର୍ ମନ ହେସି ଘାଟି ଗୁଲି। ବାବୁ ଗୋ। ଆମର୍ କଳାହାଣ୍ଡି ବଲାଙ୍ଗୀର ବର୍ଡର, ଇ ଭିତରେ ଗୁଟେ ଗାଁ ନା। ଯେତେ ଯେତେ ଗାଡ଼ି ଯାଉଛେ କଳାହାଣ୍ଡି ଭିତର, ଇ ଯାହା ଯାହା ଗାଡ଼ି ବାବା କଳାହାଣ୍ଡି ଭିତରେ ବେଶୀ ଯାଏସି। ଆର୍ ଗାଡ଼ି ଡ୍ରାଇଭର ଆମର ବାବୁରେ, ସେ ଗାଡ଼ି ଡ୍ରାଇଭରକେ ଜାନିଛୁ? ଆରେ ଗାଡ଼ି ଡ୍ରାଇଭର ଦେଖ ବବା ଆମର, ଯେତେ ଯେତେ ଗାଡ଼ି ଯାଉଛେ କଳାହାଣ୍ଡି ଭିତର, ଗାଡ଼ି ଡ୍ରାଇଭର ମୋର ସାନ ଦିଅର, ଗାଡ଼ି ଡ୍ରାଇଭର ମୋର ସାନ ଦିଅର। ଯେତେ ଯେତେ ଗାଡ଼ି ଯାଉଛେ କଳାହାଣ୍ଡି ଭିତର, ଗାଡ଼ି ଡ୍ରାଇଭର ମୋର ସାନ ଦିଅର, ମୋର ସାନ ଦିଅର। ମାଇ ଗୋ, ବାବୁରେ, ମାଇ ପ୍ରଶ୍ନ କରିଥିଲେ, ତାଙ୍କର ପ୍ରଶ୍ନ ବୁଝି ପାରିଲୁ ଭାଲ? ମାଇ ପ୍ରଶ୍ନ କଲେ, ସୁବାହୁ ବନର ଯେନ୍ ମୃଗୁଣୀ ଭଗବାନକୁ ଡାକଦେଲା, ହେ ହରି, ମତେ ଏ ବିପଦରୁ ରକ୍ଷା କର ଭଗବାନ। କାଁ ହେଲା ଯେ ବିପଦ ପଡ଼ିଥିଲା? ଶବର ଗୁଟେ ଯାଇକିରି ଗୁଟେ ଫାଲେ ଗୁଟେ ବାଟରେ ଜାଲ ଟାଣି ଦେଇଥିଲା, ଆର୍ ଗୁଟେ ଫାଲେ ଅଗ୍ନି ଲଗେଇ ଦେଇଥିଲା, ଆର୍ ଗୁଟେ ଫାଲେ କୁକୁରକେ ଯୁଗେଇ ଦେଇଥିଲା, ଆର୍ ଗୁଟେ ଫାଲେ ନିଜେ ଧନୁଶର ଧରିକିରି ଥିଲା ଯେ ମୃଗୁଣୀକେ ମାରିକିରି ମାଂସ କରମି ଆର୍ ସେ ମାଂସ ବିକ୍ରି କରମି। ତ ସେଇ ସମୟରେ ବି ମୃଗୁଣୀ ଭଗବାନକୁ ସ୍ମରଣ କଲା, ହେ ଭଗବାନ, ମତେ ଆଜି ବ୍ୟାଧ କବଳରୁ ରକ୍ଷା କର। ମୁଇଁ ଆର୍ କେନ୍ ବାଟେ ପଲାମି? ଗୁଟେ ବାଟରେ ଅଗ୍ନି ଲଗେଇ ଦେଇଛେ, ଗୁଟେ ବାଟରେ ଜାଲ ଟାଣି ଦେଇଛେ, ଆର୍ ଗୁଟେ ବାଟରେ କୁକୁରକେ ଯୁଗେଇ ଦେଇଛେ, ଆର୍ ସେ ନିଜେ ଗୁଟେ ବାଟରେ ଧନୁଶର ଧରିକିରି ଅଛେ। ପ୍ରଭୁ, ମତେ ତୁମେ ଅନ୍ତର୍ଯ୍ୟାମୀ ପୁରୁଷ ରକ୍ଷା କର ବଏଲା। ତ ସେ ମୃଗୁଣୀକେ ରକ୍ଷା କରିକିରି ସେ ଶବରକେ ଭଗବାନ କାଁ ହେଲା ଯେ ମାଇଲେ, ସେ ମୃଗୁଣୀର ପୂର୍ବ ଜନ୍ମ କହ ବୋଲି ମାଇ ଘରେ ପ୍ରଶ୍ନ କରିଛନ୍। ଆର୍ ସେ ଶବର ଗୁଟେ କିଏ ଯେ ତାହାକେ ଭଗବାନ ମାରିଦେଲେ ଆର୍ ମୃଗୁଣୀକେ ରକ୍ଷା କଲେ? ଆର୍ ସେ ଶବର କିଏ ଗୁଟେ ଯେ ସେ ଶବରର ପୂର୍ବ ଜନ୍ମ ଫେର କହ ବୋଲୁଛନ୍। ଆର୍ ଶବରକେ କାହିଁକି ମାରିଦେଲେ ଭଗବାନ ତାଙ୍କର ଚକ୍ର ପେଶିକିରି, ଆର୍ ଗୁଟେ ପଶୁ ଜୀବ ମୃଗୁଣୀକେ ରକ୍ଷା କଲେ? ଇ କଥା କହେଲେ କବାଟ ଖୋଲବେ କାଁ ଯେ ପଚରା, ନାହେଲେ ଆଜି ସିନ୍ଧି ଫୁଡ଼ମୁ। ଏ, ଫୁଡ଼ି ଦେ ନାହେଲେ। ଆଁ? ଏଇଟା କହିଲେ ଖୋଲିବ କି ନାଇଁ? ଆଗ କହି ସାର ତ। ସୁଧରେ ସୁଧରେ କହୁଛେ, ଖୋଲିଦେବ। ଆଗ କହି ସାର ତ। ଇଲା ଟେନସନ ହେଇଗଲେ ଯା ବାକି ଛାଡ଼ଟା। ହଁ, ହଁ। ମାଇ ଗୋ। ବାବୁ ଗୋ। ତାହେଲେ ମନ ଦେଇକିରି ଶୁଣୁଥ। କହ, କହ। ଏଇଟା ସତ୍ୟ ଯୁଗର ବିବରଣୀ। ହଁ, ହଁ। ଏଇଟା ସତ୍ୟ ଯୁଗର ବିବରଣୀ ସଜନୀ, ଏ ଗୁମାନୀ ମୋର ଗେହ୍ଲେଇ ରାନୀ। ମାଇ ଗୋ, ଏଇଟା ସତ୍ୟ ଯୁଗର ବିବରଣୀ, ଏଇଟା ସତ୍ୟ ଯୁଗର ବିବରଣୀ ସଜନୀ, ଗୁମାନୀ ମୋର ଗେହ୍ଲେଇ ରାନୀ। ଦାଣ୍ଡି ରାମାୟଣର କାହାଣୀ। ସତ କାଁ? ଦାଣ୍ଡି ରାମାୟଣର କାହାଣୀ ସଜନୀ, ଗୁମାନୀ ମୋର ଗେହ୍ଲେଇ ରାନୀ। ଇଟା ସତ୍ୟ ଯୁଗର ବିବରଣୀ, ଏଇଟା ସତ୍ୟ ଯୁଗର ବିବରଣୀ ସଜନୀ, ଗୁମାନୀ ମୋର ଗେହ୍ଲେଇ ରାନୀ। ମାଇ ଗୋ। ବାବୁ ଗୋ। ଦାଣ୍ଡି ରାମାୟଣର ପ୍ରମାଣ ଅଛେ, ଏଇଟା ସତ୍ୟ ଯୁଗର ଗୁଟେ କାହାଣୀରେ କହି ଦଉଛେ, ଶୁଣ। ହେନ୍ତା କାଁ? ଏଇଟା କେନ୍ ପୁରାଣରେ ପ୍ରମାଣ? କେନ୍ ପୁରାଣ ଗୋ? ଏଇଟା ଦାଣ୍ଡି ରାମାୟଣର ପ୍ରମାଣ ଅଛେ। ବାବୁରେ, ଆଗୋ ସ୍ୱର୍ଗର ଗନ୍ଧର୍ବୀ ମେନକା ଅପ୍ସରୀ, ଇନ୍ଦ୍ରଙ୍କର ବ୍ରହ୍ମରୁ ଜାଣ। ସ୍ୱର୍ଗର ଗନ୍ଧର୍ବୀ, ତାର ନାଁ ହଉଛେ ମେନକା। ସେ ମେନକା ଅପ୍ସରୀ ଇନ୍ଦ୍ରଙ୍କର ବ୍ରହ୍ମରୁ ବା ଇନ୍ଦ୍ରର ସହିତ ପିରତି କଲା ଯେ ତାର ଗର୍ଭରୁ, ତାର ଔରସରୁ, ଇନ୍ଦ୍ରଙ୍କର ଔରସରୁ ତାର ଗର୍ଭରୁ ଗୁଟେ ଝିଅ ଜନ୍ମ ହେଲା। ହେନ୍ତା କାଁ? ଆଗୋ ସ୍ୱର୍ଗର ଗନ୍ଧର୍ବୀ ମେନକା ଅପ୍ସରୀ, ଆରେ ଇନ୍ଦ୍ରଙ୍କର ବ୍ରହ୍ମରୁ ଜାଣ। ଆରେ ଝିଅ ଏକ ଜନ୍ମ କଲା ସେ ଶବରୀ, ଆଗୋ ଝିଅ ଏକ ଜନ୍ମ କଲା ସେ ଗନ୍ଧର୍ବୀ, ଶୋଭାବତୀ ତାର ନାମ। ଏକ ଝିଅଟେ ଜନ୍ମ କଲା ସେ ଗନ୍ଧର୍ବୀ, ସେ ଝିଅର ନାଁ ହଉଛେ ଶୋଭାବତୀ। ସେ ଶୋଭାବତୀ ଦିନେ 7 ବରଷ ହଉଥା, ଆର୍ ଏନ୍ତା ଡାଁଡ଼େ ଛୁଆମାନେ ନାଇଁ ଖେଲସନ୍, ସେ ଡାଁଡ଼େ ଖେଲୁଥା। ଆଗୋ 7 ବରଷରେ ହେ ଦାଣ୍ଡେ ଖେଲୁଥିଲା, ଦାଣ୍ଡେ ଖେଲୁଥିଲା। ଆଗୋ 7 ବରଷରେ ଗୋ ମାଇ ମୋର ଦାଣ୍ଡେ ଖେଲୁଥିଲା। ଆସିଲେ ଅଷ୍ଟବକ୍ର ମୁନି, ଆସିଲେ ଅଷ୍ଟବକ୍ର ମୁନି ସଜନୀ, ଏ ଗୁମାନୀ ମୋର ଗେହ୍ଲେଇ ରାନୀ। ମାଇ ଗୋ! ଏ ମାଇ, କାଁ ହେଲା ଗୋ? କାଁ ହେଲା ଗୋ? ଦାଣ୍ଡି ରାମାୟଣର କାହାଣୀ, ଏ ଦାଣ୍ଡି ରାମାୟଣର କାହାଣୀ, ମାଇ ଗୋ, ମାଇ ଗୋ ଗେହ୍ଲେଇ ରାନୀ। ମାଇ ଗୋ, ବାବୁ। ଯେତେବେଲେ ସେ ଶୋଭା ଗନ୍ଧର୍ବୀକେ 7 ବରଷ ହଉଥାଏ, ହଁ, ସେ ଆଜ୍ଞା ଛୁଆକର ସଙ୍ଗେ ଡାଁଡ଼େ ଖେଲୁଥାଏ। ଯେ ଇ ସମୟରେ ଅଷ୍ଟବକ୍ର ମୁନି ଆସଲେ। ଅଷ୍ଟବକ୍ର ମୁନି ତ ଅଷ୍ଟବଙ୍କା ହେଇକିରି ଏନ୍ତାକିରି ଆସୁଛନ୍। ତ 7 ବର୍ଷିଆ ଗନ୍ଧର୍ବୀ ଦେଖିଦେଲା ଅଷ୍ଟବକ୍ର ମୁନିକେ, ଆର୍ ଖିଜେଇ ହେଲା, ତାହାକେ କ୍ରିଟିସାଇଜ କଲା, ଅପମାନ କଲା, ଆର୍ ସଭା ଗନ୍ଧର୍ବୀ ଚାର୍ ଗୁଡ଼ିଆ ହେଇକରି ଅଷ୍ଟବଙ୍କା ହେଇ ଚାଲଲା ଋଷିକେ ଦେଖିକରି। ତ ଋଷି ଦେଖିଦେଲେ, ଗୁଟେ 7 ବର୍ଷିଆ ଟୁକେଲଟେ, ତୁଇ ମତେ ଫେର୍ ଖିଜେଇ ହେସୁ, ମୁଇଁ ଏଡ଼େ ବଡ଼ ଋଷି, ମୁଇଁ ଅଷ୍ଟବଙ୍କା ହେଲି ବୋଲିକି ତୁଇ ମତେ ଖିଜେଇ ହେଉଛୁ କାଁ ବୋଇଲେ, ଆର୍ ଋଷି ରାଗ ହେଇଗଲେ। ମାଇ ଗୋ। ବାବୁ ଗୋ। ଆଗୋ ଅପମାନ ପାଇ ସେହି ଋଷି ଜାଣ ଅଭିଶାପ ଦେଲେ ସେହି। ମାଇ ଗୋ, ଯେତେବେଲେ ସେ ଶୋଭା ଗନ୍ଧର୍ବୀ ହଁ, ହଁ। 8-7 ବରଷ ହଉଛେ, ଆର୍ ଡାଣେ ଖେଲୁଛେ, ତମେ ଇଆଡୁ ସିଆଡୁ ନାଇଁ ହବ, କେନ୍ଟା କାଣା ହେଇଗଲେ ହେତ୍କିକର ପବ୍ଲିକ ନାଇଁ ହବ। ହସବ ନାଇଁ, ମୋର ପ୍ରଶ୍ନର ଉତ୍ତର ବୁଝୁଥିବ। ବାବୁରେ, ଆଗୋ ମୁନିଙ୍କୁ ଦେଖିଣ ସେ ଶୋଭା ଗନ୍ଧର୍ବୀ, ଆର ପଶୁ ପ୍ରାୟ ଚାଲିଲେ। ଆହା। ଆଗୋ ଋଷିଙ୍କୁ ଦେଖିଣ ସେ ଶୋଭା ଗନ୍ଧର୍ବୀ ପଶୁ ପ୍ରାୟ ଚାଲିଲେ। ଆର ଅପମାନ ପାଇ ଅଷ୍ଟବକ୍ର ମୁନି ତାକୁ ଅଭିଶାପ ଦେଲେ। ଆହା। ଆଗୋ ଅପମାନ ପାଇ ଅଷ୍ଟବକ୍ର ମୁନି ତାକୁ ଅଭିଶାପ ଦେଲେ। ଏ ଗୋ ବାବୁ। ଅଷ୍ଟବକ୍ର ମୁନି କାଁ ବୋଲି ଅଭିଶାପ ଦେଲେ? କାଁ ବୋଲି ଗୋ ବାବୁ? ଆଗୋ ହର ବନେ ଯାଇ ଆର ହୁଅ ତୁ ହରିଣୀ। ବାବୁରେ, ହର ବନେ ଯାଇ ହୁଅ ତୁ ହରିଣୀ। ଆହା। ତ ଅଭିଶାପ ଦେଲେ ଅଷ୍ଟବକ୍ର ମୁନି। ହେ ଗୋ ବାବୁ। ମତେ ଚାର୍ ଗୁଡ଼ିଆ ହେଇକିରି ଖିଜେଇ ହଉଛୁ, ଯା ତୁଇ ଗୁଟେ ଚାର୍ ଗୁଡ଼ିଆ ଜୀବ ହେଇକିରି ଜନ୍ମ ହେବୁ। ଆର୍ ହରିଣୀ ହେଇକିରି ଜନ୍ମ ହେବୁ। କେନେ ଜନ୍ମ ହେବୁ? କେନେ ଗୋ ବାବୁ? ସେ ହରଙ୍କର ବନରେ ତୁଇ ହରିଣୀ ହେଇକିରି ଜନ୍ମ ହେବୁ। ମାଇ ଗୋ। ବାବୁ ଗୋ। ତ ଅଷ୍ଟବକ୍ର ମୁନି ଅଭିଶାପ ଦେଲେ କାହାକେ? ଶୋଭା ଗନ୍ଧର୍ବୀକେ। ହଁ, ହଁ। ଆଗୋ ହର ବନେ ଯାଇ ହୁଅ ତୁ ହରିଣୀ। ଏ ସେ ତ, ଏ ଶୋଭା ହୋଇଲା ଦେଖ ହରିଣୀ। ସେ ତ ହୋଇଲା ହେମ ହରିଣୀ ସଜନୀ, ଗୁମାନୀ ମୋର ଗେହ୍ଲେଇ ରାନୀ। ଦାଣ୍ଡି ରାମାୟଣର କାହାଣୀ ସଜନୀ, ଗୁମାନୀ ମୋର ଗେହ୍ଲେଇ ରାନୀ। ହଁ, ହଁ, ଟିକେ ବଜାବ। ବାବୁରେ, ତ ସେ କାହ୍ନା ବାବୁ 20 ଟଙ୍କା ଦେଇଛନ୍। କୃଷ୍ଣଙ୍କର ଅନ୍ୟ ନାମ କାହ୍ନା। ସେ କାହ୍ନାକୁ ରାଧା କୃଷ୍ଣ ସବୁବେଳେ ଘଣ୍ଟ ଘୋଡ଼େଇ ରଖିଥାନ୍ତୁ, ତାଙ୍କର ଆୟୁଷ ଲାଖେ 60 ବର୍ଷ ଦିଅନ୍ତୁ ଏବଂ ସେହି ବାବା ଗଣେଶ ଏବଂ ସରସ୍ୱତୀ ତାଙ୍କର କଣ୍ଠରେ ବିରାଜମାନ କରି ତାହାକୁ କୋଟି କୋଟି ବିଦ୍ୟାର ଭଣ୍ଡାର ଦିଅନ୍ତୁ ସେ କାହ୍ନାକୁ। ଆର୍ ରାଧା କୃଷ୍ଣ ତାଙ୍କର ବିପଦ ସମୟରେ ଘଣ୍ଟ ଘୋଡ଼େଇ ରଖିଥାନ୍ତୁ ଯେ ରାଧା କୃଷ୍ଣଙ୍କ ନାମରେ ଆନନ୍ଦ ବସା। ହରି ବୋଲ। ଦାଣ୍ଡି ରାମାୟଣର କାହାଣୀ ସଜନୀ, ଗୁମାନୀ ମୋର ଗେହ୍ଲେଇ ରାନୀ। ଏ ଦାଣ୍ଡି ରାମାୟଣର କାହାଣୀ ସଜନୀ, ଗୁମାନୀ ମୋର ଗେହ୍ଲେଇ ରାନୀ। ମାଇ ଗୋ। ବାବୁ ଗୋ। ତେଣୁକରି ଅଷ୍ଟବକ୍ର ମୁନି ଯେତେବେଲେ ଅଭିଶାପ ଦେଇଛନ୍ ଶୋଭା ଗନ୍ଧର୍ବୀକେ, ସେହି ଅଷ୍ଟବକ୍ର ମୁନି ବୋଇଲେ, ତୁଇ ହରିଣୀ ହେଇକିରି ଯା, ହରଙ୍କର ବନରେ ଥିବୁ ବୋଇଲେ। ତ ସେ ଶୋଭା ଗନ୍ଧର୍ବୀ ଅଷ୍ଟବକ୍ରଙ୍କର ଅଭିଶାପରେ ସେ ଯାଇକିରି ହର ବନରେ ମୃଗୁଣୀ ହେଇକିରି ରହେଲା। ସେ ମୃଗୁଣୀର ପୂର୍ବ ଜନ୍ମ ମତେ ପଚରାଇଥିଲ, ସେଟା ହଉଛେ ଶୋଭା ଗନ୍ଧର୍ବୀ, ସେ ଇନ୍ଦ୍ରଙ୍କର ବ୍ରହ୍ମରୁ ଜନ୍ମ ହେଇଛେ କଥା। ହେନ୍ତା କାଁ? ହେଲେ ବାବୁରେ, ସେ ଯେନ୍ ଶବର ଯାଇଥିଲା ମାରମି ବୋଲିକିରି ଶବରର ପୂର୍ବ ଜନ୍ମ ଫେର୍ ପଚରେଇଛନ୍, ସେଟା ବି କହେବାକେ ପଡ଼ବା। ବାବୁରେ, ମାଇ ଗୋ, ବାବୁ। ସେ ଶବର ଗୁଟେ କିଏ ଯେ ଶବରକେ ମାରିଦେଲ ଆର୍ ମୃଗୁଣୀକେ ରକ୍ଷା କଲ ବୋଲଛ? ଆଗୋ ଶୋଣିତ ବନରେ ଉମା ମହେଶଙ୍କ ଆର୍ ମନ୍ଦିର ଯେ ଥାଏ ଜାଣ। ଆଗୋ ଶୋଣିତ ବନରେ ଉମା ମହେଶଙ୍କ ମନ୍ଦିର ଯେ ଥାଏ ଜାଣ। ଆଗୋ ତାଙ୍କର ସେବାକାରୀ ମାଲି ଯେ ବ୍ରାହ୍ମଣ ଆର୍ ରହିଥାନ୍ତି ବେନି ଜାଣ। ହଁ, ହଁ। ଉମା ଏବଂ ମହେଶଙ୍କର ଗୁଟେ ମନ୍ଦିର ଥିଲା ଶୋଣିତ ବନରେ। ସେ ବନରେ ଦୁଇ ଜଣ ଯୁଗୁଆ ଥିଲେ ବା ପୂଜାରୀ ଥିଲେ। କିଏ କେ ଜାନିଛ? କିଏ ଗୋ ବାବୁ? ଗୁଟେ ମାଲି ଜାତିର ଆର୍ ଗୁଟେ ବ୍ରାହ୍ମଣ ଜାତିର। ଦୁଇଟା ଜାତିର ଦୁଇ ଜଣ ପୂଜାରୀ ଥିଲେ। ଯେ ଯାହା ଦ୍ରବ୍ୟ ହୁଏ ସବୁ ଶିବଙ୍କରଟା ସେମାନେ ଖାଇଦିଅନ୍ ଆର୍ ଶିବକେ କେଭେ ନାଇଁ ଦିଅନ୍। କେଭେ ନାଇଁ ଦେଲେ। ହେନ୍ତା କାଁ? ତ ଶିବ ମହାଦେବ ରାଗ ହେଇଗଲେ ଆର୍ ତାହାକୁ ଅଭିଶାପ ଦେଲେ। କାଁ ବୋଲି ଦେଲେ? ଆଗୋ ରାଗେ ମହାଦେବ ଅଭିଶାପ ଦେଲେ, ଆରେ ମାଲି ହୋଇଲା କସୁଆନ। ରାଗରେ ମହାଦେବ ଯେତେବେଳେ ଅଭିଶାପ ଦେଲେ ମାଲିକେ, ଏ ମାଲି, ମୋର ସମ୍ପତ୍ତି ଖାଇକରି ମତେ ନାଇଁ ଦେଲୁ, ଯା ତୁଇ ଶ୍ୱାନ ହେଇକରି ଜନ୍ମ ହେବୁ। ଶ୍ୱାନ ଅର୍ଥ କୁକୁର। ହେନ୍ତା କାଁ? ଯେନ୍ କୁକୁରକେ ସେ ଶବର ଯୁଗେଇଥିଲା ସେ ହରିଣୀକେ ମାରବାର ଲାଗି, ସେହି କୁକୁର ସେଟା ସେ ମାଲି କୁକୁର ହେଇକରି ଜନ୍ମ ହେଲା। ହେନ୍ତା କାଁ? ମାଇ ଗୋ। ହଏ ଗୋ ବାବୁ। ଆଗୋ ରାଗ ମହାଦେବ ଅଭିଶାପ ଦେଲେ, ମାଲି ହୋଇଲା କସୁଆନ। ହଁ, ହଁ। ଆରେ ବ୍ରାହ୍ମଣ ଜନ୍ମିଲା ଗୋ ଶବର ରୂପରେ, ଦେଖ ଦାଣ୍ଡି ରାମାୟଣ। ହଁ ଗୋ ବାବୁ। ଆର୍ ସେ ବ୍ରାହ୍ମଣ ଶବର ରୂପରେ ଜନ୍ମ ହେଲା। ଆରେ ହେ ଶବର ସେଟା ସେ ମୃଗୁଣୀକେ ଯେନ୍ ମାରି ଯାଇଥିଲା, ସେ କୁକୁରକେ ତାର ସଙ୍ଗେ ଧରିକି ଯାଇଥିଲା। ଯେନ୍ କୁକୁର ସେ ମାଲି ହେଇଥିଲା, ସେ କୁକୁରକେ ତାର ସଙ୍ଗେ ଧରିକି ଯାଇଥିଲା। ବାବୁରେ, ଆରେ ବ୍ରାହ୍ମଣ ଜନ୍ମିଲା ଗୋ ଶବର ରୂପରେ, ଦେଖ ଦାଣ୍ଡି ରାମାୟଣ। ହଁ, ହଁ। ଆଗୋ ନାରାୟଣ ନାମେ ମୁକତି ପାଇଲେ। ହେ ଗୋ ବାବୁ। ଆରେ ଧନ ଗୋ ନାରାୟଣ ନାମେ ରେ ମୁକତି ପାଇଲେ। ହେ ଗୋ ବାବୁ। ଏଇଟା ଅଧମ ବିପିନ ଭଣୀ। ମାଇ ଗୋ ଅଧମ ବିପିନ ଭଣୀ ସଜନୀ, ଗୁମାନୀ ମୋର ଗେହ୍ଲେଇ ରାନୀ। ଦାଣ୍ଡି ରାମାୟଣର କାହାଣୀ, ଦାଣ୍ଡି ରାମାୟଣର କାହାଣୀ ସଜନୀ, ଗୁମାନୀ ମୋର ଗେହ୍ଲେଇ ରାନୀ। ମାଇ ଗୋ। ବାବୁ ଗୋ। ତୁମର ପ୍ରଶ୍ନର ଉତ୍ତର ହେଲା କି ନାଇଁ? ହେବାରଟା ହେଲା ଗୋ ବାବୁ। ହେଲା ବେଲେ କବାଟ ଟିକେ ଖୁଲ। ବାବୁରେ, ହେଲା ବେଲେ କବାଟ ଟିକେ ଖୁଲ ବୋଲଛେ। ଖୁଲି ଦେମା କାଁ ବୋଲଛେ? ଟିକେ ଖୋଲି ଦିଅ, ଖୋଲି ଦିଅ। ବାବୁରେ, କବାଟ ଖୁଲି ଦିଅ ବୋଲବାର, ଅଁସୁ ନାଇଁ କରବାର, ଖୁଲବେ କି କାଣା? କେନ୍ତା ହେବା? ହେବାରଟା ହେଲା ଯେ ଗୋ ବାବୁ। ଯେ ଆର୍ ମ୍ୟାଚ୍ ଖେଲମା କି ହେତ୍କି ନ? କେତେବେଲେ ଯିବ ବୋଲୁଛେ ତମର ମା ଡାକୁ। ଫେର୍ କେତେବେଲେ ଯିବ? ହେ ମାଇଝି ମାନଙ୍କୁ ପଚର ତ, ତାଙ୍କର ଭଞ୍ଜା ମାନେ ଆଇଲେ କେତେବେଲେ ଯିବ ବୋଲି ପଲା ବୋଲିକିରି ଖେସ କାଁ ଗୋ? ତମର ଭଞ୍ଜା ମାନଙ୍କୁ ଖେସ କେବେ କେବେ? ମୋର ମାମୁଁ ଇଟାକେ ବିହା ହେଇଛନ୍ କି ଧରି ଧୁରା କରି ପଲେଇଛନ୍ ଯେ, ମୁଇଁ ଆଇଲି କି ନାଇଁ ଆଇଲି ଘରକେ ନୁହେଁ ପହଞ୍ଚିବାର ଦେଲେ, କେତେବେଲେ ଯିବ, କେତେବେଲେ ଯିବ ବୋଲୁଛନ୍ ନା ଭାଇ କାମ? ଇଟା ତୋର ମାମୁଁ ଧରି ଧୁରା କରି ପଲେଇଥିଲା ବାଗିର ଲାଗୁଛେ। ଧରିକିରି ପଲେଇଛନ୍ କାଁ ସେ? ହେଇଥିବା। ବାବୁରେ, ତାହେଲେ ଆମେ ଗୁଟେ ପ୍ରଶ୍ନ କରମା ମାଇ ଘରକୁ। ଆମେ ହେଲେ ଛାଡ଼ମା। କେନ୍ତା ବତରେ? ଏନ୍ତା ଗୁଟେ ଛାଡ଼ ଯେ ଯେନ୍ତା କାନ୍ଦବେ। ପ୍ରଶ୍ନ କର୍ମା ବୋଇଲାକେ ହେ ମୁହୁଁ ଦେ। କାଁ ହେଇଛେ ଆମର ମୁହୁଁ? ନୁହେଁ କରବାର ତାଲି। ହଁ। ଖାଲି କର୍ମୁ ବୋଲି ଯେ ମୁହୁଁ ସେରକେଟି ଗଲା। ଯାଉଛେ। ଆମର ମୁହୁଁ ସେରକେଟବା କି ତମର ମୁହୁଁ ସେରକେଟି କି ପଲାବା? ବାବୁରେ, ତୁଇ କେବେ ହରିଶଙ୍କର ଯାଇଛୁ କାଁ? ହଁ, ନରସିଂହନାଥ ଯାଇଥିଲି ଦୁଇଥର। ନରସିଂହନାଥ, ଯେନ୍ ମାକଡ଼ ମାନେ ନାଇଁ ଅଛନ୍? ହଏ, ହଏ, ହଏ। ତାକର ପଛ ପଟ ଦେଖିଛୁ? ଏ ବାଲା। ହେ ମାଇର ମୁହୁଁ ଦେଖ, ଲାଲ ହେଲା। ତାକର ଥୁତୁମା ଗଲା ହେନ୍ତା ଦିଶୁଛେ ବୋ। ବାବୁରେ, ମତେ କଥା ଗୁଟେ ଆଜି ବତା। କାଣା ସେଟା ବତାମୁ? କାଣା ବତାମୁ? କାଣା ବତାବ? ହଏ। କାଣା ବତାବ ଯେ ମନ ଆର୍ କାନ ଆର୍ ଧ୍ୟାନ ଆର୍ ତୁମର ଦିଲ ଆର୍ ତୁମର କାଣା କାଣା ଯେ ସବୁ ଦେଇଥ। ଏନ୍ତା କାଁ? ବାବୁରେ, ମତେ କଥା ଗୁଟେ ଆଜି ବତା। ହେ ଗୋ, ମତେ କଥା ଗୁଟେ ଆଜି ବତା। ମାଇ ଗୋ, ମାଇ ଗୋ, ମୋର ଭାନୁ ଦୁହିତା। ମାଇ କାନ୍ଦଲେ ନ ବେ, ମାଇ କାନ୍ଦଲେ ନ। ଆମେ କାନ୍ଦମୁ। ମାଇ ଗୋ, ମତେ କଥା ଗୁଟେ ଆଜି ବତା। ମତେ କଥା ଗୁଟେ ଆଜି ବତା, ମାଇ ଗୋ ମୋର ଭାନୁ ଦୁହିତା। ଆଗର କଥାକେ ହେତୁ ରଖିଥା। ରଖିଛେ, ରଖିଛେ। ଆଗର କଥାକେ ହେତୁ ରଖିଥା, ମାଇ ଗୋ, ମାଇ ଗୋ, ମାଇ ଗୋ, ମାଇ ଗୋ ମୋର ଭାନୁ ଦୁହିତା। ମାଇ ଗୋ। ବାବୁ ଗୋ। ଆଗୋ ପଞ୍ଚବଟୀ ବନେ ଜାଣ ଗୋ, ଆରେ ତୋତେ ଚୁରାଲା ରାବଣ ମାଇ, ତୋତେ ଚୁରାଲା ରାବଣ ଗୋ, ତୋତେ ଚୁରାଲା ରାବଣ। ପଞ୍ଚବଟୀ ବନରେ ତୁମକୁ ରାବଣ ଚୁରେଇ ନେଲା। ତୁମର ଲାଗି ମୁଇଁ କେନ୍ତା ନାଇଁ ହେଇଥିମି ଯେ ଭାବ। ମୁଇଁ ଯେତେବେଲେ ରାମଚନ୍ଦ୍ର ହେଇଥା, ତମେ ଯେତେବେଲେ ସୀତା ହେଇଥ, ଆଜ୍ଞା ମାନେ, ତୁମର ମାଇଝି ମାନେ ଘରେ ନାଇଁ ଦେଖିଲେ କେନ୍ତା ଲାଗୁଛେ? କିନ୍ତୁ ଯେତେବେଲେ ରାବଣ ମୋର ମାଇଝିକେ ଚୁରେଇ ନେଇଛେ ସୀତାକେ, ରାମଚନ୍ଦ୍ର, ସେତେବେଲେ କେନ୍ତା ନାଇଁ ଲାଗୁଥିବା ତାହାକୁ? ବାବୁରେ, ପ୍ରିନ୍ସ ବେହେରା କିଛି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ସେଇ ପ୍ରିନ୍ସ ବେହେରାଙ୍କର ଚଳାପଥରେ ପୁଷ୍ପବୃଷ୍ଟି କରି ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରି ତାଙ୍କ ସପରିବାରକୁ ଶାନ୍ତି ରଖନ୍ତୁ। ଜୟ ମା ସୁରେଶ୍ୱରୀଙ୍କ ନାମରେ, ଜୟ ମା ମାହେଶ୍ୱରୀଙ୍କ ନାମରେ, ଜୟ ବୀର ବଜରଙ୍ଗ ବଲିଙ୍କ ନାମରେ ଆନନ୍ଦମୟ ସାଗରେ। ହରି ବୋଲ। ତାଙ୍କର କଣ୍ଠରେ ବାବୁରେ, ତାଙ୍କର କଣ୍ଠରେ ଶିବ ପାର୍ବତୀ ବିରାଜମାନ କରନ୍ତୁ, ତାଙ୍କର ଲିଙ୍ଗ ଚକ୍ରରେ କାମଦେବ ବିରାଜମାନ କରନ୍ତୁ। ଜୟ ମା ମାହେଶ୍ୱରୀଙ୍କ ନାମରେ ଆନନ୍ଦମୟ ସାଗରେ। ହରି ବୋଲ। बोल प्रेम से। राधे श्याम। बोल प्रेम से। राधे श्याम। बोल प्रेम से। राधे श्याम। ମାଇ ଗୋ। ବାବୁ ଗୋ। ଆଗୋ ପଞ୍ଚବଟୀ ବନେ ଜାଣ ଗୋ, ଆରେ ତୋତେ ଚୁରାଲା ରାବଣ ମାଇ, ତୋତେ ଚୁରାଲା ରାବଣ, ତୋତେ ଚୁରାଲା ରାବଣ। ପଞ୍ଚବଟୀ ବନରେ ତମକୁ ରାବଣ ଚୁରେଇ ନେଲା। ହଁ, ହଁ। ବାବୁରେ, ତ ଯେତେବେଲେ ରାବଣ ଚୁରେଇ ନେଇଛେ, କାଣା ହେଇଛେ? ତ ମୁଇଁ ଖୁଜି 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 ଗଲି। ଆରେ ଲଙ୍କାରେ ଯାଇକିରି ହନୁମାନକେ ପଠେଇକିରି ଠାବ କଲି ବାବୁ। ଆରେ ଲଙ୍କାକେ ବାନ୍ଧିଲି। ଆର୍ ଅସୁର ଯାଇକିରି ଲଙ୍କାରେ କୋଟି କୋଟି ଅସୁର ମାରିଲି। ଯେତେବେଲେ କୋଟି କୋଟି ଅସୁର ମାରି ଦେଇଛେ, ଇନ୍ଦ୍ରଜିତର ମୁଡ ଘୁରିଗଲା। ରାବଣର ପୁତ୍ର ଇନ୍ଦ୍ରଜିତ କାଁ ବଏଲା, ଆଗୋ ଇନ୍ଦ୍ରଜିତର ଘୁରିଗଲା ମଥା, ଇନ୍ଦ୍ରଜିତର ଘୁରିଗଲା ମଥା, ମାଇ ଗୋ, ମାଇ ଗୋ, ମାଇ ଗୋ ମୋର ଭାନୁ ଦୁହିତା। ମତେ କଥା ଗୁଟେ ଅଛି ବତା, ମତେ କଥା ଗୁଟେ ଅଛି ବତା, ମାଇ ଗୋ, ମାଇ ଗୋ, ମାଇ ଗୋ ମୋର ଭାନୁ ଦୁହିତା। ମାଇ ଗୋ। ବାବୁ ଗୋ। ଆଗୋ ଲଙ୍କାରେ କଲି ସମର ଗୋ, ଆରେ ବିନାଶିଲି କେତେ ଅସୁର ମାଇ, ବିନାଶିଲି କେତେ ଅସୁର ଗୋ, ବିନାଶିଲି କେତେ ଅସୁର। ଏ ଲଙ୍କାରେ କଲି ସମର ଗୋ, ଏ ବିନାଶିଲି କେତେ ଅସୁର, ବିନାଶିଲି କେତେ ଅସୁର ଗୋ, ବିନାଶିଲି କେତେ ଅସୁର। ଇନ୍ଦ୍ରଜିତର ଘୁରି ଗଲା ମଥା, ଇନ୍ଦ୍ରଜିତର ଘୁରି ଗଲା ମଥା, ମାଇ ଗୋ ମୋର ଭାନୁ ଦୁହିତା। ଏ ମତେ କଥା ଗୁଟେ ଅଛି ବତା, ଏ ମତେ କଥା ଗୁଟେ ଅଛି ବତା, ଏ ମତେ କଥା ଗୁଟେ ଅଛି ବତା, ମାଇ ଗୋ, ମାଇ ଗୋ, ମାଇ ଗୋ ମୋର ଭାନୁ ଦୁହିତା। ମାଇ ଗୋ। ବାବୁ। ତ ଇନ୍ଦ୍ରଜିତର ମୁଡ ଘୁରିଗଲା, କାଣା କରସି, କାଣା କରସି କହେଲା। ଆର୍ ଇନ୍ଦ୍ର ଗୁଟେ ମାନେ ବୁଦ୍ଧିଟେ ରଞ୍ଚନା କଲା। କିଏ? ଇନ୍ଦ୍ର। ସେଇ ରାବଣର ପୁତ୍ର, ସେ ବୁଦ୍ଧିଟେ ରଞ୍ଚନା କଲା। ଏ ଗୋ ବାବୁ। ଇନ୍ଦ୍ରଜିତ ତାର ବୁଦ୍ଧିଟେ ରଞ୍ଚନା କଲା। କାଏଁ ବୁଦ୍ଧି ଜାନିଛୁ ବାବୁ? ଆଗୋ ଇନ୍ଦ୍ରଜିତ କଲା ଚିନ୍ତା ଗୋ। ଆରେ ତିଆରିଲା ମାୟା ସୀତା କା, ତିଆରିଲା ମାୟା ସୀତା ଗୋ, ତିଆରିଲା ମାୟା ସୀତା। ଏ ଇନ୍ଦ୍ରଜିତ କଲା ଚିନ୍ତା ଗୋ, ତିଆରିଲା ମାୟା ସୀତା କା, ତିଆରିଲା ମାୟା ସୀତା ଗୋ, ତିଆରିଲା ମାୟା ସୀତା। ମାୟା ସୀତା କାହାର ବନିତା? ବାବୁରେ, ଇନ୍ଦ୍ରଜିତ ଯେନ୍ ବୁଦ୍ଧି କାଣା କଲା, ସେ ଗୁଟେ ମାୟା ସୀତା ତିଆରିଲା, ରାମର ପାସ୍କେ ଆନିକିରି ମାରିକିରି ଦେଖାବାର୍ ଲାଗି। ବଏଲେ ରାମଚନ୍ଦ୍ର ପଲାବା ବୋଲିକିରି। ତ ଇନ୍ଦ୍ରଜିତ ଯେତେବେଲେ ଗୁଟେ ମାୟା ସୀତା ତିଆରିଲା, ସେ ମାୟା ସୀତା କାହାର ବନିତା ଯେ ଇନେ ରହେଲା ପ୍ରଶ୍ନ। ଇନେ ରହେଲା କଥା। ମାୟା ସୀତା କାହାର ବନିତା ହେଇଥିଲା ଯେ କହେବ? ସତ କାଁ? ବାବୁରେ, ମାୟା ସୀତା କାହାର ଝିଅ ହେଇଥିଲା ଯେ କହେବ? ବନିତା ଅର୍ଥ ଝିଅ। ମାଇ ଗୋ। ବାବୁ। ଏ ମାୟା ସୀତା କାହାର ବନିତା? ମାୟା ସୀତା କାହାର ବନିତା? ମାୟା ସୀତା କାହାର ବନିତା? ମାଇ ଗୋ, ମାଇ ଗୋ, ମାଇ ଗୋ, ମାଇ ଗୋ, ମୋର ଭାନୁ ଦୁହିତା। ମାଇ ଗୋ। ବାବୁ ଗୋ। ସେ ମାୟା ସୀତା କାହାର ବନିତା ତ କହେବ। ହଁ, ହଁ। ଆର୍ ଗୁଟେ କଥା କାଣା କହେବ ଜାନିଛ? କାଣା ଗୋ ବାବୁ? ଆଗୋ କହ ସେ କାହାର ଭଗ୍ନୀ ଗୋ, ଆରେ ସେ ସୀତାକୁ ଦେଲେ ହାଣି କା, ସେ ସୀତାକୁ ଦେଲେ ହାଣି ଗୋ, ସେ ସୀତାକୁ ଦେଲେ ହାଣି। ବାବୁରେ, ସେ ମାୟା ସୀତା ଫେର୍ କାହାର ବହେନ ହେଇଥିଲା ଯେ କହେବ? ହେନ୍ତା କାଁ? ଆର୍ ସେ ମାୟା ସୀତାକେ କିଏ ହାନଲା, ଆର୍ ହାନଲା ପାଖେ କିଏ କିଏ ପାଖେ ଥିଲେ? ସେ ମାୟା ସୀତାକେ ଯିଏ ବି ହାନିଥିବା ତ, ସେ ମାୟା ସୀତାକେ କିଏ ହାନଲା, ଆର୍ ତାକର ପାଖେ କିଏ କିଏ ଥିଲେ ଯେ ଇ କଥା ବି କହେବ। ହେନ୍ତା କାଁ? ବାବୁରେ, ଆଗୋ କହ ସେ କାହାର ଭଗ୍ନୀ ଗୋ, ଏ ସେ ସୀତାକୁ ଦେଲେ ହାଣି କା, ସେ ସୀତାକୁ ଦେଲେ ହାଣି ଗୋ, ସେ ସୀତାକୁ ଦେଲେ ହାଣି। ମୂର୍ଖ ବିପିନ କରେ କବିତା, ମୂର୍ଖ ବିପିନ କରେ କବିତା, ମାଇ ଗୋ, ମାଇ ଗୋ, ମାଇ ଗୋ, ମୋର ଭାନୁ ଦୁହିତା। ମତେ କଥା ଗୁଟେ ଆଝେ ବତା, ମତେ କଥା ଗୁଟେ ଆଝେ ବତା, ମାଇ ଗୋ, ମାଇ ଗୋ, ମାଇ ଗୋ, ମୋର ଭାନୁ ଦୁହିତା। ମାଇ ଗୋ। ବାବୁ ଗୋ। ଇ କଥା କହିଦିଅ, ତାପରେ ବିଶ୍ୱାସ କରମି ମୋର ମାଇ ବୋଲିକିରି। ସତେ କାଁ? ନାଇଁ କହିଲେ କାଁ କାଁ କରବ? କାଁ ବୋଇଲ? ନାଇଁ କହିଲେ କାଁ କାଁ କରବ? ରୁବାବ ଦେଖଲୁ। ବାବୁରେ, ଏ ଆମର ସାଉଣ୍ଡ ସେଟ୍ ବାଲାକୁ ବି କହୁଛେଁ। ମୋର ମାଇ ରୁବାବ ଦେଖ, କେଡ଼େ ରୁବାବ। ଯେ ନାଇଁ କହିଲେ କାଁ କାଁ କରବ? ନାଇଁ କହିଲେ କାଁ କାଁ କରବ? ହଗୋ, ଆମର ମାମୁ ଘରକେ ଆଇଛ, ଆମର ଘର ବୋଇଲେ ଚଲେ। ମୋର ମା ଟୁକେଲଟେ ହେଲା ବୋଲିକିରି ଅଲଗା ଜାଗାକେ ବିହା ହେଇକିରି ଗଲା। ମୋର ମା ଯଦି ପିଲାଟେ ହେଇଥିତା, ମୋର ଚନ୍ଦ୍ରସେନା ମାମୁର ସଙ୍ଗେ ଦୁଇ ଭାଇ ଭାଗ କରିଥିତେ କିନା ଜମି ବାଡ଼ି, ହେ ଘର ଦୁଆର, କାଣା ଆମର ଅଧିକାର ନାଇଁ ଥାଇ? ହେଲେ ଆଜିକାଲି ବିଜେପି ସରକାର ଆଇଲାନ, ସେ ଫେର ବହେନ ମାନକୁ, ଝି ମାନକୁ ରଖଲାନ ପଟାରେ। ଫିର ବି ଭାଗ ପାଏମୁ ଜାନିଥ। ଆର୍ ଆମର ଅଧିକାର ହେନେ ଯାର ଫେର ନାଇଁ କହେଲେ କାଁ କାଁ କରବ? ବାବୁରେ, ନାଇଁ କହେଲେ କାଁ କାଁ କରବ? କେଡ଼େ ରୁବାବ ଦେଖ ତ। ଆର୍ ହେ କବାଟ ଭାଙ୍ଗଲେ କାଁ କାଁ କରବ? ହେ କବାଟ ଭାଙ୍ଗଲେ କାଁ କାଁ କରବ କାଁ? ମୋର୍ ଦାଦା ଗୁଟେ ବୋଲି କବାଟ, ତୁଇ ସବୁ ଭାଙ୍ଗି ଭୁଙ୍ଗା ଦେବୁ ବଲାର କାଣା ରେ ବା? ଦେଖ ତ କେଡ଼େ ରୁବାବ, ନାଇଁ କହେଲେ କାଁ କାଁ କରବ, ଭାଙ୍ଗି ଦେଲେ କାଁ କାଁ କରବ। ଖାଲି ତମର ଲାଗି ବୋଲି ମୋର୍ ମାଉସୀଟା କି ନାଇଁ ବୋ, ମୋର୍ ମାମୁ କେଡ଼େ କଷ୍ଟରେ ସାବୁଆନ ପଟା ଆନିକରି କବାଟଟେ ବନେଇଛେ। ମୋର୍ ମାମୁ ସକାଲ ପାଇଲେ ଗଗଷ୍ଟକେ ଯାଉଛେ, କ୍ଷୀର ଟିକେ ଆନିକରି ବିକିକରି ଚଲୁଛେ। କାଁ କରି ରେ ଭାଙ୍ଗମେ ବୋଲି ଗୁଲଗୁଲା ଲାଗୁଛେ, ନାହେଲେ କୁରକୁଟି କରିଦେତି। ହଁ? ନାଇଁ କହେଲେ କାଁ କାଁ କରବ କାଁ? ଭାଙ୍ଗିଦେଲେ କାଁ କାଁ କରବ? ଯେ ନନି ଲୋ, ଯେ ନନି ଲୋ, କହିଦେମା ନେ କାଁ ଲୋ ବନି? ଆଗୋ ହେ ନନ୍ଦ ନନ୍ଦନ ଶୁଣ ଦେଇ ମନ, ମାୟା ସୀତା ବିବରଣ। ସେ ମାୟା ସୀତାକୁ ଇନ୍ଦ୍ରଜିତ ବୀର, ସେ ମାୟା ସୀତାକୁ ଇନ୍ଦ୍ରଜିତ ବୀର ହଁ, ହଁ। କରିଥିଲା କନେ ମନ ଗୋ ମୋହନ। କରିଥିଲା ନିର୍ମାଣ। କରିଥିଲା କନି କଣ ଗୋ ମୋହନ? କରିଥିଲା କନି ନିର୍ମାଣ ଗୋ। ନନିର, ଆଗୋ ଜମ୍ବୁ ମାଳି ଝିଅ ସୁକାନ୍ତୀ ତାର ନାମ, ମକରାକ୍ଷର ଘରଣୀ। ହଁ, ହଁ। ଆଗୋ ଇନ୍ଦ୍ରଜିତ ତାକୁ ବଳେ ଧରି ନେଲେ। ହଁ, ହଁ। ଆଗୋ ଇନ୍ଦ୍ରଜିତ ତାକୁ ବଳେ ଧରି ନେଲେ। ହଁ, ହଁ। ହେ ପ୍ରୟାଗ ତୀର୍ଥକୁ ପୁଣି ବେଣୁ ପାଣି। ଯହୁଁ ବହୁଛି ତ୍ରିବେଣୀ, ଯହୁଁ ବହୁଛି ତ୍ରିବେଣୀ ବେଣୁ ପାଣି। ଯହୁଁ ବହୁଛି ତ୍ରିବେଣୀ ଗୋ। ନନିର, ଆଗୋ ସେ ତୀର୍ଥର ଅଛି କାମେଶ୍ୱର ଘାଟ, ସେ ଘାଟର ମହିମା ଶୁଣ। ହଁ, ହଁ। ଆଗୋ ଯା ରୂପ ମନାସି ତହୁଁ ଝାସ ଦେଲେ। ହଁ, ହଁ। ଆଗୋ ଯା ରୂପ ମନାସି ତହୁଁ ଝାସ ଦେଲେ। ହଁ, ହଁ। ସେ ଦେହ ପାଏ ସମ୍ପୂର୍ଣ୍ଣ ଗୋ ମୋହନ। ସେ ଦେହ ପାଏ ସମ୍ପୂର୍ଣ୍ଣ। ସେ ଦେହ ପାଏ ସମ୍ପୂର୍ଣ୍ଣ ଗୋ ମୋହନ। ସେ ଦେହ ପାଏ ସମ୍ପୂର୍ଣ୍ଣ ଗୋ। ବାବୁ ଗୋ। ମାଇ ଗୋ। ଆର୍ କାଁ ହେଇଛେ ଜାନିଛ? କାଁ ହେଇଛେ? ଆଗୋ ସେ ସୁକାନ୍ତୀ ଦେଖ ସୀତା ରୂପ ଚିନ୍ତି, ଝାସ ଦେଲେ ସେ ତୀର୍ଥରେ। କାଁ ବଏଲ, କାଁ ବଏଲ? ବୁଝି ନାଇଁ ପାରଲ କାଁ? ନାଇଁ ବୁଝି ପାରଲି। ଆଗୋ ସେ ସୁକାନ୍ତୀ ଦେଖ ସୀତା ରୂପ ଚିନ୍ତି, ଝାସ ଦେଲେ ସେ ତୀର୍ଥରେ। ସେ ସୁକାନ୍ତୀ ସୀତା ରୂପ ଚିନ୍ତିକିରି ଝାସ ଦେଇଥିଲେ। ଆଚ୍ଛା, ଆଚ୍ଛା, କାଁ ହେଲା ଯେ ସୀତା ରୂପ ଚିନ୍ତି, ମାନେ କାଁ ହେଲା ଯେ ଝାସ ଦେଲେ? ଯେ ସେ ତୀର୍ଥରେ ଯିଏ ବି ଯାର ରୂପ ନେଇକି ଯଦି ଝାସ ଦେବ, ସେହି ରୂପରେ ଜନ୍ମ ହେଇକିରି ଆଇବ ରେ ବାବୁ। ତେଣୁକରି ସେ ସୀତା ରୂପକେ ଚିନ୍ତିଲେ ବୋଲି ସେ ସୁକାନ୍ତୀ ସୀତା ରୂପ ଧାରଣ କରିଥିଲେ। ମାଇ ଗୋ। ବାବୁ ଗୋ। ହଁ, ହଁ। ଆଗୋ ସାକ୍ଷାତେ ସେ ସୀତା ରୂପକୁ ଧରିଣ। ହଁ, ହଁ। ଆଗୋ ସାକ୍ଷାତେ ସେ ସୀତା ରୂପକୁ ଧରିଣ, ଆସି ମିଳିଲା କୂଳରେ ଗୋ ମୋହନ। ଜମ୍ବୁମାଳି ଧରି ନେଲେ, ଜମ୍ବୁମାଳି ଧରି ନେଲେ ଗୋ ମୋହନ। ଜମ୍ବୁମାଳି ଧରି, ଜମ୍ବୁମାଳି ଧରି ନେଲେ ଗୋ। ବାବୁ ଗୋ। ମାଇ ଗୋ। ସେ ମାୟା ସୀତାକେ କିଏ ହାନି ଦେଇଥିଲେ ଜାନିଛ? କାଁ ବଏଲ? ସେ ମାୟା ସୀତାକେ କିଏ ହାନି ଦେଇଥିଲେ ଜାନିଛ କାଁ? କିଏ ହାଣି ଦେଇଥିଲେ କି କିଏ ହାଣି ଦେଇଥିଲେ? ହାଣି ଦେଇଥିଲେ ଗୋ। ଆଚ୍ଛା, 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 ଆଚ୍ଛା। ବାବୁ ଗୋ। କିଏ ହାଣିଥିଲେ? ହାଣଲା ବେଲକେ ପାଖେ କିଏ ଥିଲା ଯେ କହେବ? ବାବୁ ଗୋ। ମାଇ ଗୋ। ଆଗୋ ସେ ମାୟା ସୀତାକୁ ରାମଚନ୍ଦ୍ର ଆଗେ ଇନ୍ଦ୍ରଜିତ ଦେଲା ହାଣି। ତାପରେ ପୁରାଣ ବୁଝାବ, କେନ୍ ପୁରାଣରେ ଅଛେ ଯେ କହେବ। ହେନ୍ତା କାଁ? ହଁ, ହଁ। ବାବୁ ଗୋ। ମାଇ ଗୋ। ଆଗୋ ସେ ମାୟା ସୀତାକୁ ରାମଚନ୍ଦ୍ର ଆଗେ ଇନ୍ଦ୍ରଜିତ ଦେଲା ହାଣି। କେନ୍ ପୁରାଣ ଅଛେ ଜାନିଛ? ହଁ, ହଁ। ଆଗୋ ଦାଣ୍ଡି ରାମାୟଣ ପ୍ରମାଣ ରହିଛି। ଆଚ୍ଛା, ଆଚ୍ଛା। ବାବୁ ଗୋ, ଆଗୋ ଦାଣ୍ଡି ରାମାୟଣ ପ୍ରମାଣ ରହିଛି। ଅଧମ ବିପିନ। ତୁଇ କେନ୍ ରାମାୟଣ ବୋଲୁଥିଲୁ ସେ? ତୁଇ ବାଣ୍ଡି ରାମାୟଣ ବୋଲୁଥିଲୁ? ନାଇଁ, ନାଇଁ, ଦାଣ୍ଡି ରାମାୟଣ। ଆଗୋ ଦାଣ୍ଡି ରାମାୟଣ ପ୍ରମାଣ ରହିଛି। ହଁ, ହଁ। ଆଗୋ ଦାଣ୍ଡି ରାମାୟଣ ଗୋ ପ୍ରମାଣ ରହିଛି। ହଁ, ହଁ। ଅଧମ ବିପିନ ଭଣି ହେ ସୁଜନ। ସେ ଜମ୍ଭୁମାଳିର, ସେ ଜମ୍ଭୁମାଳିର, ସେ ଜମ୍ଭୁମାଳିର ଭଗ୍ନୀ ଗୋ। ବାବୁ ଗୋ। ମାଇ ଗୋ। ହେଲା କି ନାଇଁ ବୋଲୁଛେ? ହେବାଟା ତ ହେଲା। ତ୍ରେତା ଯୁଗର ରାମଚନ୍ଦ୍ର ଦ୍ୱାପର ଯୁଗରେ କୃଷ୍ଣ ରୂପରେ ଆସିଛେ ଗୋ ମାଇ, ଆର୍ କବାଟ ଟିକେ ଖୁଲ। ବାବୁ ଗୋ। ମାଇ ଗୋ। ତମେ ଯେନ୍ତା କହିଦେଲ, ଆମେ କହିଦେନୁ ଗୋ ପିଲା। କାଁ ବଏଲ? ତମେ ଯେନ୍ତା ପ୍ରଶ୍ନରେ ପଚରାଇଥିଲ, ଆମେ କହିଦେନୁ ଗୋ ପିଲା। ହଁ। ଇହାଦେ ଆମେ ଗୁଟେ ପଚରାମୁ ଗୋ ବାବୁ। ଫେର୍ ଗୁଟେ ପ୍ରଶ୍ନ ମତେ ପଚରାବ? ହଁ, ହଁ। ଯାହା ଜାନିଛ ପଚର, ଆଜି କେତେ ଶିଖିଛ ତମର ଗୁରୁନୁ, ବିପିନ ଜାଲ ଠାନୁ, ତମେ ଆଜି ଛାଡ଼ି ବସ। ହେନ୍ତା କାଁ? ହଁ, ହଁ। ତମର ଗୁରୁ ଗଲା ଆମେ ନାଇଁ ମାନୁ। ହେନ୍ତା କାଁ? ଆରେ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନି କାଁ ମୁଇଁ। ତ୍ରେତା ଯୁଗ ପରେ ରାମେରୁ, ରାମେରୁ, ରାମେରୁ। ସଖାଲ ପାଲେ ରଜା ହେଇଥିତୁ ଗୋ, କାଁ ହେଲା ଯେ ଜଙ୍ଗଲ ଗଲୁ? ଆମର ଇଚ୍ଛା, ଆମେ ଯାହା କରିପାରୁ। କେଡ଼େ ଥେତା, କେଡ଼େ ଲେହ୍ଲା ତମେ ଆମେ ନାଇଁ ଜାନି କେଁ? ଏ ପହଲା। ଏ ବାହାକି ପଇସା ମାରବ, ଜଲଦି କହିଦେ। ସଖାଲ ପାଲେ ରଜା ହେଇଥିତୁ ବା, କାଁ ହେଲା ଯେ ଜଙ୍ଗଲ ଗଲୁ? ଆ ଦାଦା। ନନି ଲୋ, ପଚରା ମାନେ କାଁ ଲୋ ବନି? ବୋଇଲେ ଆମେ ହଉଛୁ ଭକୁଆ। ହଏ। ଆମେ ହଉଛୁ ଲେହ୍ଲା। ହଁ। ଇ ଭକୁଆକେ, ଇ ଲେହ୍ଲାକେ। ହଁ। ତୁଇ ଭକୁଆ ହେବୁ କି ଲେହ୍ଲା ହେବୁ? ମୁଇଁ? ହଁ। ମୁଇଁ ଲେହ୍ଲା ହେବି ବୋ। ତୁଇ ଲେହ୍ଲା? ହଁ। ମୁଇଁ ଭକୁଆ। ହଁ। ଇ ଭକୁଆକେ ଆର୍ ଲେହ୍ଲାକେ ଘରକେ ଘାଏ ଢୁକ ତ ଜାନବ। କେତେ ଲେହ୍ଲା ଆର୍ କେତେ ଭକୁଆ ଯେ ତାପରେ ଜାନି ପାରବ। ପହେଲା ଟିକେ ଢୁକେଇ ଦିଅ। ହଁ, ଦେଖାବ। ବାବୁ ଗୋ। ମାଇ ଗୋ। ଆର୍ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନି କାଁ ମୁଇଁ। ଆର୍ କେଡ଼େ ଉହ୍ଲା ଯେ ତୁଇ ନାଇଁ ଜାନି କାଁ ମୁଇଁ। ଆର୍ ତ୍ରେତା ଯୁଗ ପରେ ରାମେଲୁ, ରାମେଲୁ, ରାମେଲୁ। ବାବୁ ଗୋ। ମାଇ ଗୋ। ଏ ସଖାଲ ପାଲେ ରଜା ହେଇଥିତୁ ବା, କାଁ ହେଲା ଯେ ଜଙ୍ଗଲ ଗଲୁ? ଏ ସଖାଲ ପାଲେ ରଜା ହେଇଥିତୁ ଗୋ, କାଁ ହେଲା ଯେ ଜଙ୍ଗଲ ଗଲୁ? କାଏଁ ନା ବୋଇଲେ ଆଜ୍ଞା ବାବୁ ନା? ଡୁଲେଶ୍ୱର, ଡୁଲେଶ୍ୱର 20 ଟଙ୍କା ଆଉ ଗୁରୁଦେବ 20 ଟଙ୍କା ପୁରସ୍କୃତ କରିଛନ୍। ଏ ଦୁହିଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି କରି ଧନ ଜନକ ଲକ୍ଷ୍ମୀ ପରିପୂର୍ଣ୍ଣ କରି ତାଙ୍କର ସପରିବାରକୁ ଶାନ୍ତି ରଖୁଥାନ୍ତୁ ଯେ ମା ମାହେଶ୍ୱରୀଙ୍କ ନାମରେ ଆନନ୍ଦମୟ ସାଗରେ। ହରି ବୋଲ। ତାଙ୍କୁ କୋଟି କୋଟି ବିଦ୍ୟାର ଭଣ୍ଡାର ଦିଅନ୍ତୁ ଯେ ଗଣେଶ ବାବାଙ୍କ ନାମରେ ଆନନ୍ଦମୟ ସାଗରେ। ହରି ବୋଲ। ତାଙ୍କର ସର୍ବମଙ୍ଗଳମୟ କରି ତାଙ୍କର ଦୁଃଖ ନେଇ ସୁଖ ଦିଅନ୍ତୁ। ବିପଦ ବେଳରେ ମା ମାହେଶ୍ୱରୀ, ମା ସୁରେଶ୍ୱରୀ ତାଙ୍କୁ ଘଣ୍ଟ ଘୋଡ଼ାଇ ରଖିଥାନ୍ତୁ ଯେ ମା ମାହେଶ୍ୱରୀଙ୍କ ନାମରେ ଆନନ୍ଦମୟ ସାଗର। ହରି ବୋଲ। ବନିଲ, କାଣା ପଚରାମା ଜାନିଛ? ଏ ସୂର୍ଯ୍ୟବଂଶର ସିଂହାସନେ ଗୋ ବାମେ ଥିଲା ଶନି। ଏ ସୂର୍ଯ୍ୟବଂଶର ସିଂହାସନେ ଗୋ ବାମେ ଥିଲା ଶନି। କେନ୍ତା କରି ଲଗନ ଦେଲେ ବା ଏଡ଼େ ଏଡ଼େ ମୁନି। ଇ କଥା ମୋର୍ ପରତେ ନାଇଁ ଗୋ, ଇ କଥା ମୋର୍ ପରତେ ନାଇଁ ବା, ଆର୍ କେନ୍ କଥା ଜାନିଥିଲୁ, କି କହିଥିଲୁ, କି ଶୁନିଥିଲୁ? ଏ ସଖାଲ ପାଲେ ରଜା ହେଇଥିତୁ ଗୋ, କାଁ ହେଲା ଯେ ଜଙ୍ଗଲ ଗଲୁ? ସଖାଲ ପାଲେ ରଜା ହେଇଥିତୁ ବା, କାଁ ହେଲା ଯେ ଜଙ୍ଗଲ ଗଲୁ? ବାବୁ ଗୋ, ମନ୍ଥରା ବୁଲେ କୈକେୟୀ ଭରତକେ ରଜା ଭାବିଥିଲା, ତେଣୁ କରି ଗୋ ତଙ୍କୁ ଦେଲା ସଜା। ଏ ମନ୍ଥରା ବୁଲେ କୈକେୟୀ ଭରତକେ ରଜା ଭାବିଥିଲା, ତେଣୁ କରି ବା ତଙ୍କୁ ଦେଲା କାହେଲା ଯେ ଜଙ୍ଗଲ ଗଲୁ? ଏ ସଖାଲ ପାଇଲେ ରଜା ହେଇଥିତୁ ବା, କାହେଲା ଯେ ଜଙ୍ଗଲ ଗଲୁ? ବାବୁ ଗୋ। ମାଇ ଗୋ। ଏ କଥା ଦେ ବୁଝାରି କହେବ ଗୋ ପିଲା। ହଁ, ହଁ। ଆମେ ସତେ ବିଶ୍ୱାସ କମୁ, ସତେ ତମେ କୃଷ୍ଣଚନ୍ଦ୍ର ଆସିଛ। ବାବୁରେ ଜିତ, ମାଇ ଘରକର ପ୍ରଶ୍ନ ବୁଝି ପାରଲୁ ଭା? ନାଇଁ, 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 ନାଇଁ ବୁଝି ପାରଲି। ନାଇଁ ବୁଝି ପାରଲୁ? ମାଇ ପ୍ରଶ୍ନ କରିଛନ୍ ଯେ ତୁମେ ଏଡ଼େ ଉହ୍ଲା କାଁ? ସକାଲ ପାରେ ରଜା ହେବାର ଥିଲା, ତୁମେ କାଁ ହେଲା ଯେ ବନବାସକେ ପଲାଲ? ତ୍ରେତା ଯୁଗରେ ରାମ ଅବତାର। ଆଏଁ? ହେ କୈକେୟୀର ବୁଲେ ଗଲ କାଁ? ଯେ ମାନେ ମନ୍ଥରାର ବୁଲେ କୈକେୟୀ ଯେନେ କହେଲା, ହଁ। ମୋର୍ ପୁଅ ଭରତ ରାଜା ହେବା, ହଁ। ଆର୍ 14 ବର୍ଷ ରାମଚନ୍ଦ୍ର ବନବାସ ଯିବା ବୋଲି ଯେନେ ମନ୍ଥରା ତାମାନେ ମାନେ ପ୍ଲାନ କରିକିରି ଯେନ୍ ବର ମଗେଇ କଲା, ହଏ। ହେତିର୍ ଲାଗି ଭାଲ ପଲେଇ ଗଲ କାଁ ବୋଲଛନ୍? ହଁ, ହଁ। ହେଟା ବି ମୋର୍ ବିଶ୍ୱାସ ନାଇଁ ବୋଲୁଛନ୍। ହେଟା ବି ନାଇଁ ବୋଲୁଛନ୍। ବାବୁରେ, ସକାଲ ପାଇଲେ ରଜା ହେବା ବୋଲିକିରି, ହଁ। ହେଡ଼େ ହେଡ଼େ ଋଷିମାନେ ଲଗନ କାଟିଥିଲେ, ହଁ। ଯେ ରାମଚନ୍ଦ୍ର ଭଗବାନ ସକାଲ ପାଇଲେ ଅଯୋଧ୍ୟାରେ ରଜା ହେବା। ହଁ। ଋଷିମୁନି ମାନେ ହେଡ଼େ ହେଡ଼େ ଭକୁଆ ମୁନି ଯେ ହେମାନେ ଲଗନ କାଟିଥିଲେ? ନାଇଁ, ନାଇଁ, ନାଇଁ। ତ ସକାଲ ପାଇଲେ କାଁ ହେଲା ଯେ ରାମଚନ୍ଦ୍ର 14 ବର୍ଷ ବନବାସ ଗଲେ? ବାସ୍, ବାସ୍, ବାସ୍। ସେଟା ବି ମୋର୍ ବିଶ୍ୱାସ ନାଇଁ ବୋଲୁଛନ୍। ହଁ। ଅଲଗା କାଣା ଅଛେ ବୋଲେ ଇଥିର୍ କଥା ମତେ କହିଦିଅ ବୋଲୁଛନ୍। ହଁ, ହଁ, ହଁ। ହଁ? ହଁ। ବାବୁରେ, ତ କହି ଯଦି ଦେମା, ହଁ। ଇଥର ଖୁଲବେ କି ନାଇଁ ପଚରା। ଆଗୋ, ଇଥର କହେଲେ ଖୁଲବ କି ନାଇଁ? ଆଗୋ କହିସାର ତ। ଆଗୋ, ଇ ତମର କାଁ? ଯେତେବେଲେ ଦେଖିଲେ କହିସାର। ହଁ। ଯେତେବେଲେ ଦେଖିଲେ କହିସାର। ହଁ। ଗୁଟା ଗୁଟା କରି ପଚରଉଛନ୍, ହଁ। ଆମେ ଗୁଟା ଗୁଟା କରି କହୁଛୁଁ, ଆଜି 12 ବଜ ତକ ହେବା। ଆଜି 1 ବଜ ତକ ହେବା। ତୁଇ କେତେ ବଜ ତକ ରହିପାରବୁ? ତୁଇ? 1 ବଜା ତକ। 1? ହଁ। ବେଲ ବୁଡ଼ା ବ। ହଁ, ବେଲ ବୁଡ଼ା ତକ ରହେମି। କାଁ ହେଲା ବୋଲେ, ବେଲ ବୁଡ଼ା ବୋଲେ ହେମାନେ ଏଥର ଝାଡ଼ା ପଲାବେ। ହଁ। ଆମେ ନାଇଁ ଯାଉଁ, ବେଲ ବୁଡ଼ଲେ ଝାଡ଼ା ଯିବେ ସେମାନେ। ହଁ। ହେତି ଲାଗି ବେଲ ବୁଡ଼ା ତକ ବୋଲି ଥାତି। ହଁ। ମାଇ ଗୋ। ବାବୁ ଗୋ। ତ ରାମଚନ୍ଦ୍ର ଭଗବାନ କାଁ ହେଲା ଯେ 14 ବର୍ଷ ବନବାସ ଗଲେ? ଆହା। କହିଦେମି? କହିଦେ ଗୋ ବାବୁ। ମନ ଦେଇକିରି ଶୁନ। କହ ଗୋ ବାବୁ। ଆମର ସୂର୍ଯ୍ୟ ବଂଶର ମର୍ଯ୍ୟାଦା, ଆମର ରଘୁ ବଂଶର ମର୍ଯ୍ୟାଦା, ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ଆହା। ଆମର ରଘୁ ବଂଶର ମର୍ଯ୍ୟାଦା ଅଛେ, ଆମର ସୂର୍ଯ୍ୟ ବଂଶର ମର୍ଯ୍ୟାଦା ଅଛେ। ମାଇ ଗୋ, ଆମର ସୂର୍ଯ୍ୟ ବଂଶର ମର୍ଯ୍ୟାଦା, ଆମର ରଘୁ ବଂଶର ମର୍ଯ୍ୟାଦା, ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ଏ ରାମାୟଣ ପଦ ସିଧା ସିଧା। ସତ କ୍ୟା? ଆ ରାମାୟଣ ପଦ ସିଧା ସିଧା, ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ମାଇ ଗୋ, ଆଗୋ ବଡ଼ ଭାଇ ଥାଉଁ ଥାଉଁ, ଆମ୍ହେ କେନ୍ତା ରାଜା ହେମୁ ଗୋ, ଆମ୍ହେ କେନ୍ତା ରାଜା ହେମୁ। ମାଇ ଗୋ, ଆଗୋ ବଡ଼ ଭାଇ ଥାଉଁ ଥାଉଁ, ସାନ କେନ୍ତା ରାଜା ହେମୁ ଗୋ, ସାନ କେନ୍ତା ରାଜା ହେମୁ। ତେଣୁ ରାଜା ନ ହେଲି ମୁଁ ରାଜା, ତେଣୁ ରାଜା ନ ହେଲି ମୁଁ ରାଜା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ମାଇ ଗୋ। ବାବୁ ଗୋ। ଆମର ସୂର୍ଯ୍ୟବଂଶର ମର୍ଯ୍ୟାଦା ଅଛେ, ହଁ, ହଁ। ରଘୁବଂଶର ମର୍ଯ୍ୟାଦା ଅଛେ ଯେ ବଡ଼ ଭାଇ ମାନେ ଥାଉ ଥାଉ ଆମେ ସାନ ଭାଇ ମାନେ ରଜା ନାଇଁ ହେସୁ। ମୋର ବଡ଼ ଭାଇ ଅଛେ ମୁଇଁ ବଇନି, ଆର୍ ରଜା ନାଇଁ ହୁଏ ବୋଲି ଆର୍ 14 ବର୍ଷ ବନବାସ ଗଲି ଯେ ଭରତକେ ହେଲେ ରଜା କରମୁ କାଁ ବୋଲି ଯେ ଭରତ ଗଲେ ରଜା ନାଇଁ ହୁଏ ବଏଲା, ହେ ମୋର୍ କୋଠଉ ପଛେ ନେଇକିରି ନନ୍ଦୀ ଗ୍ରାମରେ ପୂଜା କରୁଥିଲା। ହଁ, ମାଇ ଗୋ, ତେଣୁକରି ଆମର ବଡ଼ ଭାଇ ଥାଉନ୍ ଥାଉନ୍ ଆମେ ସାନ ମାନେ କେଭେ ରଜା ନାଇଁ ହେସୁଁ। ଇଟା ଆମର ସୂର୍ଯ୍ୟବଂଶର ବା ଆମର ରଘୁବଂଶର ମର୍ଯ୍ୟାଦା ଅଛେ। ତେଣୁକରି ମୁଇଁ 14 ବର୍ଷ ବନବାସ ପଲେଇ ଗଲି। ଯେ ବାବୁ ଗୋ। ମାଇ ଗୋ। ତୁମେ ସମ୍ପୂର୍ଣ୍ଣ ମିଥ୍ୟା କଥା କହୁଛ ଗୋ ବାବୁ। ବାବୁ, ମୁଇଁ କାଁ ହେଲା ଯେ ମିଥ୍ୟା କହେଲି? ଯେ ମିଥ୍ୟା କଥା କହେମା, ଆମେ ହେନ୍ତା ପିଲା ନି ହୋ। ଆମେ ହେନ୍ତା ମିଛୁଆ ନୁହେଁ ଗୋ। ଆମେ ଯାହା କହେସୁଁ ସତ୍ କହେସୁଁ। କାଣା କହିଲ ଜାନିଛ? ଏ ଦେଖ ତ, ଆମର ଜାଲ ବଂଶର ବି ମର୍ଯ୍ୟାଦା ଅଛେ। ହେନ୍ତା କାଁ? ହେ, ବିପିନ ଜାଲ ବି ସତ୍ କଥା କହେସି, ଆର୍ ଇ ଅଖିଲ ଜାଲ ବି ସତ୍ କଥା କହେସି। ଆମେ ସତ୍ କଥା କହେବାରେ ଆମର ଜାଲ ବଂଶର ବି ମର୍ଯ୍ୟାଦା ଅଛେ। ଯେ ଶୁଣ ତ। ତୁଲସୀ ଗଛେ ପାନ୍ ଦେବେ, କଦଳୀ ଛକା ଡେଲି ଯାଇସ। ହେନ୍ତା କାଁ? ଯେ ବାବୁ ଗୋ। ମାଇ ଗୋ। ମୁଇଁ ତ ଜାନିଥିଲି ତମେ ତ ଚାରଟା ଭାଇ। ଓହୋ, ଆମେ ଚାରଟା ଭାଇ ବୋଲେ ତମେ ଜାନିଥିଲ, କିଏ କିଏ? ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ। ଓ, ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ, ତମେ ଚାରଟା ନ ଭାଇ ବୋଲେ ତମେ ଜାନିଥିଲ। ହଏ ଗୋ। ଆର୍ ସେଥିର୍ ଭିତରୁ ରାମଚନ୍ଦ୍ର ବଡ଼ ବୋଲି ଜାନିଥିଲ। ହଏ ଗୋ। ଏ ରାମଚନ୍ଦ୍ର। ଫେର୍ ରାମ ନୁ ଆର୍ କିଏ ଗୁଟେ ବଡ଼ ଅଛେ ବୋଲୁଛ? ହଏ ଗୋ ବାବୁ। ବାବୁ ରେ, ସେମାନେ ଫେର୍ ଆମକୁ ବୋଲସନ୍ ଉହ୍ଲା, ଭେବା, ଲେହ୍ଲା। ହଏ, ତମେ ଲେହ୍ଲା ତେତା। ହାଁ? ତୁଇ ଅଛୁ ଲେହ୍ଲା। ଆର୍ ମୁଇଁ କାଣା? ତେତା। ଭେବା। ନାଇଁ। ହେ ବାବୁରେ, ମାଇ ଘରକୁ ବୁଝେଇ ଦେମା, ରାମଚନ୍ଦ୍ରର ଉପରେ ବଡ଼ ଭାଇ କିଏ ତାଙ୍କର ଅଛେ। ହଁ, ହଁ। ସେଥିର୍ ଲାଗି ବୋଲି ରାମଚନ୍ଦ୍ର ରାଜା ନାଇଁ ହେଲେ, ଆର୍ 14 ବର୍ଷ ବନବାସ। ବୁଝେଇ ଦେମା। ମାଇ ଗୋ। ବାବୁ। ଆଗୋ ଦଶରଥ ବ୍ରହ୍ମୁ ଜାଣ, ଜନ୍ମ ହେଲେ ବିଭୀଷଣ ଗୋ, ଜନ୍ମ ହେଲେ ବିଭୀଷଣ। ଏ ଦଶରଥ ବ୍ରହ୍ମୁ ଜାଣ, ଜନ୍ମ ହେଲେ ବିଭୀଷଣ ଗୋ, ଜନ୍ମ ହେଲେ ବିଭୀଷଣ। ମାନେ ବଡ଼ ଭାଇକର ହେଜା, ମାନେ ବଡ଼ ଭାଇ ମୋର ହେଜା। ଥରେ ଶୁଣ ଗୋ ରାଧା, ଶୁଣ ଗୋ ରାଧା, ଶୁଣ ଗୋ ରାଧା। ମାଇ ଗୋ। ବାବୁ ଗୋ। ଯେତେବେଲେ ଦିନେ ରାବଣକେ ଶୂନ୍ୟବାଣୀ ଶୁଭାଗଲା, ହଁ, ହଁ। ଯେ ଦଶରଥର ପ୍ରଥମ ବ୍ରହ୍ମ, ଏ ଗୋ ବାବୁ। ଦଶରଥର ପ୍ରଥମ ବ୍ରହ୍ମ ବା ପହେଲା ପିଲା, ହଁ, ହଁ। ଯିଏ ହେବା, ସେ ଲଙ୍କାକେ ଧ୍ୱଂସ କରବା ବା ରାବଣକେ ମାରବା ବୋଲିକିରି ଶୂନ୍ୟବାଣୀ ହେଲା। ତ ରାବଣ କାଁ କରସି ବଏଲା, ମୁଲୁ ମାଇଲେ ଯିବ ସରି ଆର୍ ଦେବଙ୍କ ସଙ୍ଗେ କିମ୍ପା କଲି। ଅଯୋଧ୍ୟାକେ ପଲେଇ ଆସଲା, ଆର୍ ଦଶରଥର ବ୍ରହ୍ମନଳୀ ଦାନ ମାଗିକିରି ନେଇଗଲା। ତାର ପ୍ରଥମ ବ୍ରହ୍ମ କାଢ଼ିକିରି ନେଇଗଲା। ହେନ୍ତା କେଁ? ବାବୁରେ, ଯେତେବେଲେ ନେଇଗଲା, ଗୁଟେ ଠେକିରେ ରଖିଛେ। ହଁ। ଆର୍ ତାର ମାକେ ବଏଲା, ମା ଗୋ, ଇଟା ବିଷ ଅଛେ, ଇ ବିଷକେ କେହି ଖାଇବ ନାଇଁ। ହଁ। ବଏଲା ଆର୍ ଗୁଟେ ଘରେ ରଖିଦେଲା। ହଁ, ବାବୁରେ, ତ ଯେତେବେଲେ ନିକଷା ଦେବୀକେ କହେଲା, ନିକଷା ଦେବୀଟା ହଉଛେ ତାର ମା। ତ ନିକଷା ଦେବୀ ବଏଲା, ଇଟା ବିଷ ମୋର୍ ପୁଅ ରଖିଛେ ବଏଲା ଆର୍ ଭାବୁଛେ। ତ ରାବଣ ଦିନେ ପାର୍ଥି ଘରେ ଗଲା, ଧ୍ୟାନରେ ଯେତେବେଲେ ଗଲା, ବର୍ଷେ 1.5 ବର୍ଷ ତକ ରାବଣ ନାଇଁ ଫିରଲା। ସତେ କାଁ? ନିକଷା ଦେବୀ ଭାବଲା, ଯାହାର ପାଦ ତଳରେ ଦେବଗଣ ମାନେ ଖଟୁଥିଲେ, ଯାହାକେ ଦେବଗଣ ମାନେ ଥର ଥର ଥରହର ହଉଥିଲେ, ହଁ, ହଁ। ଇନ୍ଦ୍ର ଦେବତା ଗଲେ ତାର ଆସନ ଛାଡ଼ିକିରି ପଳେଇ ଯାଉଥିଲା। ଏଡ଼େ ବଡ଼ ମୋର ବୀର ପୁଅ, ସେ ଆଜି ବର୍ଷେ ହେଲା, 1.5 ବର୍ଷ ହେଲା ନାଇଁ ଆସଲା। ମୁଇଁ କାଁ କରସି ଭଗବାନ? ଇ ଜୀବ ରଖିଥାଇକିରି କାଁ ଲାଭ? ହଁ। ମୁଇଁ ମରି ଯିବାଟା ଭଲ୍, ଯେହେତୁ ମୋର ପୁଅ ନାଇଁ ନ, ହଁ। ମୁଇଁ ଥିଲେ ଇ ସମ୍ପତ୍ତି ଭୋଗ କରମି କାଁ? ହଁ। ବଏଲେ ଆର୍ ନିକଷା ଦେବୀ କାଁ କଲେ? କାଁ କଲେ? ମୋର୍ ପୁଅ ତ ଇଟା ବିଷ ରଖିଛେ ବୋଲି କହୁଥିଲା, ହେ ବିଷ ଟିକେ ଆନିକିରି ଖାଇଦେସି ଯେ ମରିଯିମି। ହେନ୍ତା କାଁ? ଆର୍ ଦଶରଥଙ୍କର ବ୍ରହ୍ମ ଯେ ରଖା ହେଇଥିଲା ଠେକିରେ, ସେଟା ବିଷ ଭାବିକରି ନିକଷା ଦେବୀ ଖାଇଦେଲେ। ହଁ, ହଁ। ମରବାର ଜାଗାରେ ଇଆଡ଼େ ବଢ଼ଲେ, ତାକର ପେଟ ବଢ଼ି ଚାଲଲା, ନାଇଁ ମଲେ। ହଁ। ଯେତେବେଲେ ଗର୍ଭବାସ ହେଇଗଲେ, ହଁ। 10 ମାସ 10 ଦିନରେ ପୁତ୍ରଟିଏ ଜନ୍ମ ହେଲା। ବାବୁରେ, ତାର ନାଁ ହେଲା ବିଭୀଷଣ। ହଁ। ତ ଦଶରଥର ବ୍ରହ୍ମ ଭାଇ ବୋଲବେ କି ନାଇଁ, ବଡ଼ ଭାଇ ହେବା କି ନାଇଁ ରାମଚନ୍ଦ୍ରଙ୍କର? ହେବେ ଗୋ, ହେବେ। ଆଁ? ହେବା, କେନ୍ତା କରି ନାଇଁ ବୋଲବା? ବଡ଼ ଭାଇ ହେବା? ବଡ଼ ଭାଇ ହେବା। ତ ତେଣୁକରି ରାମଚନ୍ଦ୍ର ମର୍ଯ୍ୟାଦା ପୁରୁଷ। ସୂର୍ଯ୍ୟବଂଶର ମର୍ଯ୍ୟାଦା ଅଛେ। ହେନ୍ତା ଆମର ଜାଲ ବଂଶର ବି ମର୍ଯ୍ୟାଦା ଅଛେ। କହିଦେ ତ। ଭାବଲେ ଯେ ମୋର ବଡ଼ ଭାଇ ଗୁଟେ ରଜା ନୁହେଁ ହେବା, ଆର୍ ମୁଇଁ ଅଯୋଧ୍ୟାରେ କାହିଁ ରଜା ହେମି ବୋଇଲି। ଆର୍ ତେଣୁକରି ମାଇ ଗୋ ରଜା ନାଇଁ ହେଲି। ହେନ୍ତା କାଁ? ମାଇ ଗୋ। ବାବୁ ଗୋ। ଆଗୋ ରାଜେ ନ ମୁଁ ରଜା ହେଲି, ତେଣୁ ବନବାସ ଗଲି ଗୋ, ତେଣୁ ବନବାସ ଗଲି। ହେ ରାଜେ ନ ମୁଁ ରାଜା ହେଲି, ତେଣୁ ବନବାସ ଗଲି ଗୋ, ତେଣୁ ବନବାସ ଗଲି। ହେ ରାବଣ ମାରି କଲି ତାକୁ ରାଜା, ହେ ରାବଣ ମାରି କଲି ତାକୁ ରାଜା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ମାଇ ଗୋ। ବାବୁ। ଯଦି 14 ବର୍ଷ ବନବାସ ନାଇଁ ଯାଇଥିତି, ହଁ, ହଁ। ହେ ଅସୁରମାନକୁ ମୁଇଁ ମାରି ନାଇଁ ପାରଥିତି, ଆର୍ ମୋର ବଡ଼ ଭାଇକେ ମୁଇଁ ଲଙ୍କାରେ ରାଜା କରି ନାଇଁ ପାରଥିତି। ରାବଣକେ ମାଇଲି, ଆର୍ ମୋର ବଡ଼ ଭାଇ ବିଭୀଷଣକେ ମୁଇଁ ରଜା କଲି, ତାର୍ ପଛେ ଯାଇକିରି ଅଯୋଧ୍ୟାକେ ଆସିକିରି ପଛେ ଯାଇକିରି ମୁଇଁ ରଜା ହେଇଛେଁ। ହେନ୍ତା କାଁ? ଆଗୋ ତାକୁ ଆଘ ରଜା କଲି, ମୁଁ ପଛେ ରାଜା ହୋଇଲି ଗୋ, ମୁଁ ପଛେ ରାଜା ହୋଇଲି। ହେ ତାକୁ ଆଘ ରାଜା କଲି, ମୁଁ ପଛେ ରାଜା ହୋଇଲି ଗୋ, ମୁଁ ପଛେ ରାଜା ହୋଇଲି। ବିପିନ ଜାଲର ପଦ ଲାଗେ ବାଧା, ବିପିନ ଜାଲର ଲେଖା ସିଧା ସିଧା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ଆମର ରଘୁବଂଶର ମର୍ଯ୍ୟାଦା, ହଏ ଗୋ। ଆମର ଜାଲ ବଂଶର ମର୍ଯ୍ୟାଦା। ଥରେ ଶୁନ ଗୋ ରାଧା, ଶୁନ ଗୋ ରାଧା, ଶୁନ ଗୋ ରାଧା। ମାଇ ଗୋ, ହେଲା ଭାଲ ତମର ପ୍ରଶ୍ନର ଉତ୍ତର? ବାବୁ ଗୋ। ମାଇ, ବାବୁରେ, ମନକେ ଗଲାନ କାଁ ସେ ଟିକେ ଗେଲେଇକିରି ଡାକଲେ ନ। ବାବୁ ଗୋ ବୋଇଲେ। ବାବୁ ଗୋ। ମାଇ ଗୋ। ଏ ତୁମର ବିନା ନାଇଁ ବୁଝେ ମନ ଗୋ କାହ୍ନୁ ନୀଳ ରତନ। ଇଛେନ୍ ଢୁକାବେ ଘରକେ ଲେଖେନ୍ ଲାଗୁଛେ। ଏ ଗୋପପୁରର ତୁମେ ସଖା ଜନ ଗୋ କଥା ମାନି ଜନ। ହଁ, ହଁ। ଏ ତୁମର ମନ ଜାନି ଧନ। ହଁ, ହଁ। ଏ ରଖିଛୁ କରି ଯତନ। ହଁ, ହଁ। ଏ ତୁମର ମନ ଜାନି ଧନ। ଟିକେ ଟିକେ ଖାଇତି ନ। ରଖିଛୁ କରି ଯତନ। ହଁ, ହଁ। ଏ ଗୁଡ଼ ଚନା ସଙ୍ଗେ ସତେ ବାସ ଚନ୍ଦନ ମଖେଇ ଦେମୁନ। ହଁ, ହଁ। ଏ ଅନ୍ଧାର ରାତି ଦେଖୁଛୁ ସପନ ଗୋ କାହ୍ନୁ ହଁ କରନ। ବାବୁ ଗୋ। ମାଇ ଗୋ। ଏ ତୁମର ବିନା ନାଇଁ ବୁଝେ ମନ ଗୋ କାହ୍ନୁ ନୀଳ ରତନ। ଏ ଗୋପପୁର ତୁମେ ସଖା ଜନ ଗୋ କଥା ମାନି ଜନ। ଏ ତୁମର ବିନା ନାଇଁ ବୁଝେ ମନ ଗୋ କାହ୍ନୁ ନୀଳ ରତନ। ଏ ଗୋପପୁର ତୁମେ ସଖା ଜନ ଗୋ କଥା ମାନି ଜନ। ଏ ତୁମର ମନ ଜାନି ଧନ, ଏ ରଖିଛୁ କରି ଯତନ। ଏ ତୁମର ମନ ଜାନି ଧନ, ଏ ରଖିଛୁ କରି ଯତନ। ଏ ଗୁଡ଼ ଚନା ସଙ୍ଗେ ସତେ ବାସ ଚନ୍ଦନ ମଖେଇ ଦେମୁନ। ଏ ଅନ୍ଧାର ରାତି ଦେଖୁଛୁ ସପନ ଗୋ କାହ୍ନୁ ନୀଳ ରତନ। ବାବୁ ଗୋ। ମାଇ ଗୋ। ଆର୍ କାଁ ହେଇଛେ ଜାନିଛ? କାଁ ହେଇଛେ? ଏ ଚକା ଚକା ଆଖି ଦୁଇ, କେତେ ଯେ କଥା ଦେସୁ କହି, ଥରେ ଦେଖିଦେଲେ ସେ ସେଥି ମନ ଯାଉଛେ ରହି, ମନ